ଜୁହାର। ମାନସ ମନ୍ଥନର ସବୁ ଦର୍ଶକମାନକୁ ସ୍ୱାଗତ କରୁଛୁଁ ଫେର୍ ଗୁଟେ ନୂଆ ଏପିସୋଡ। କାର୍ଯ୍ୟକ୍ରମର ନାଁ ମନର କଥା। ଆଜିର ଇ କାର୍ଯ୍ୟକ୍ରମ ଥି ଆମେ ଗୁଟେ କଳାକାରର ମନର କଥା ଶୁନମା, ଜାନମା, ତାର ମନର କଥା ବୁଝମା। ଏ କାର୍ଯ୍ୟକ୍ରମ ଥି ସବୁବେଲେ ଆମେ ଚେଷ୍ଟା କରିଥିସୁଁ ଆମର ପଶ୍ଚିମ ଓଡ଼ିଶାର ଗର୍ବ ଗୌରବ, ଯେନ୍ ମାନେ ପଶ୍ଚିମ ଓଡ଼ିଶା, ଆମର ଅଞ୍ଚଳର, ଓଡ଼ିଶାର, ଭାରତର ନାଁ ପୃଥିବୀ ଥି କରିଛନ୍, ସେନ୍ତା ଗୁଟେ କଳାକାର ସାଙ୍ଗେ କଥାବାର୍ତ୍ତା ହେବାର ଲାଗି ଆମେ ଆମନ୍ତ୍ରଣ କରସୁଁ ଆମର ଇ ଚ୍ୟାନେଲକେ। ତାଙ୍କର ସାଙ୍ଗେ ଦୁଇ ପଦ କଥା ଲାଗସୁଁ। ଆମର ଦର୍ଶକମାନକୁ ଫେର୍ ଘାଏ ସ୍ୱାଗତ କରୁଛୁଁ। ଆର୍ ତାର ସାଙ୍ଗେ ଆସନ୍ ସ୍ୱାଗତ କର୍ମା ଆମେ ଆଜିର ଅତିଥିଙ୍କୁ। ଆଜିର ଅତିଥି ହଉଛନ୍ ଆମର ଅଞ୍ଚଳର ଗର୍ବ ଆଉ ଗୌରବ, ଆମର ନିଜର ଅତି ପ୍ରିୟର ଜଗନ୍ନାଥ ସେଠ। ଆପଣଙ୍କୁ ସ୍ୱାଗତ କରୁଛୁଁ ଆଜ୍ଞା, ମାନସ ମନ୍ଥନର ଆମର ମନର କଥା କାର୍ଯ୍ୟକ୍ରମକେ। ନମସ୍କାର। ମୁଇଁ ତ ଆପଣଙ୍କର ପରିଚୟ ଯାହା ଦେବାର କଥା ଦେଇ ସାରିଲିନ, ଦର୍ଶକମାନକୁ ଆପଣଙ୍କର ତରଫନୁ ଆପଣଙ୍କର ପରିଚୟଟା ଦେବେ। ମୋର୍ ନାଁ ଜଗନ୍ନାଥ ସେଠ ଆଏ। ଆଉ ମୁଇଁ ପଶ୍ଚିମ ଓଡ଼ିଶାର ବରଗଡ଼ ଡିଷ୍ଟ୍ରିକ୍ଟର ମହୁଲପାଲି ପଦମପୁର, ରାଜଗୁଡ଼ା ସମର ପଦମପୁରର ଆଏ। ମୁଇଁ ଛୋଟ ବେଲୁ ସେଠାନେ ପଲି ବଢ଼ିଛେ। ଆଉ ସେଠାନେ ମୋର୍ ପଢ଼ାଶୁନା ସବୁ ଅଞ୍ଚଳ କଲେଜ, ଆରଭି ହାଇସ୍କୁଲ ପଦମପୁରନୁ ନେଇକରି ଅଞ୍ଚଳ କଲେଜ ପଦମପୁରରେ ମୋର୍ ପାଠ ପଢ଼ା ସରିଛେ, ଗ୍ରାଜୁଏସନ ସରିଛେ। ତାର ମୁଇଁ NSD Delhi ଆସିକରି ମୁଇଁ ପାଠ ଶାଠ ପଢ଼ିକରି, ଆକ୍ଟିଂରେ ଆଜକା ତମର ସାମନାରେ ଆଇଛେ। ଆଚ୍ଛା, ଇନୁ ପଦମପୁରନୁ NSD ତକ୍ ସେ ବାଟଟା କେନ୍ତା କରି ଗଲେ, ସେ ବାବଦେ ଟିକେ କହୁନ୍ ଆମର ଦର୍ଶକମାନକୁ। ହଁ, ଆକ୍ଚୁଆଲି କ୍ଲାସ 6ରୁ, ତାର ମାନେ ବହୁତ ଛୋଟ ଥିଲି, ସେତ୍କି ବେଲୁ ଅଭିନୟ ପ୍ରତି ମୋର ଗୁଟେ ଦୁର୍ବଳତା ଥିଲା। ମୁଇଁ ବାହାରିଆ ଲୋକ ମାନକୁ ଦେଖେ, ଆମର ଗାଁରେ ରାମଲୀଳା ହୁଏ, ନାଟ ଦଣ୍ଡ ହୁଏ, ବୋଇଲେ ସେମାନକୁ ଯେନ୍ ପ୍ରକାରେ ଗୁଟେ ପ୍ରଶଂସା ମିଲେ, ବୋଇଲେ ମତେ ବି ମଜା ଲାଗେ କି ପବ୍ଲିକର ସାମନାରେ ମୁଇଁ କିଛି ପରଫର୍ମ କରିପାରମି କାଣା, ବୋଇଲେ ମତେ ସେ ଜିନିଷ ମାନେ ବହୁତ ବଢିଆ ଲାଗେ। ଧୀରେ ଧୀରେ ତାର ମୁଇଁ ସ୍କୁଲକେ ଗଲି, ହାଇ ସ୍କୁଲରେ କିଛି ନାଟକ କରଲି, ଆମର ଗାଁରେ ଛୋଟିଆ ଛୋଟିଆ ଯେନ୍ ରାମଲୀଳା ଆଉ ନାଟକ ମାନେ ହୁଏ, ସେଥିନ୍ ଭାଗ ନେଇ ବସଲି। କଲେଜରେ ତାର ମୋର ଆରମ୍ଭ ହେଲା ମୋର ନାଟକର ସିଲସିଲା। କଲେଜରେ ମୁଁ ଫାର୍ଷ୍ଟ ଇୟର ଗଲି କି ସେଟା ମତେ ମୋର ଗୁରୁ କେଶରଞ୍ଜନ ପ୍ରଧାନ ମତେ ଆଙ୍ଗୁଠ ଧରିକରି ଯେ ଷ୍ଟେଜକେ ଚଗେଇଛନ୍, ସେ ହଉଛନ୍ ମୋର ଗୁରୁ କେଶରଞ୍ଜନ ପ୍ରଧାନ। ଆଉ ସେହି କଲେଜରେ ମତେ ପହଲା ବ୍ରେକ୍ ଦେଲେ। ତାହାର ଲୁ ନାଟ୍ୟ ସଂସ୍ଥା ପଦମପୁର, ସେଠାନୁ ହିଁ ମୁଇଁ ଏଣ୍ଟ୍ରି କରଲି। ଇଏ ହଉଛି 2000, ନାଇଁ, ସରି, ସରି, 1999 ସାଲ। ଆଜ୍ଞା। 99 ସାଲୁ ମୂଲ ହେଲା ଆପଣଙ୍କର ନାଟକ କରବାର ସିଲସିଲାଟା। ହଁ, ନାଇଁ, ତାର ଆଗରୁ ଚାଲୁଥିଲା, ଲେକିନ ସେଟା ମୁଇଁ ଲୁକର ସାମନାକେ ହେତ୍କି ନି ଆଇଥାଇ। ସେଟା ଆମର ଗାଁରେ ହିଁ ସୀମିତ ଥିଲା। ମୁଇଁ ବହୁତ ହି ସୀମିତ ହେଇକରି ଥିଲି, 94-95ରୁ ଗାଁରେ ହେନ୍ତା ଛୋଟିଆ ଚାଇଲ୍ଡ ଆର୍ଟିଷ୍ଟ ଆଉ ଆମର ଗାଁରେ ଯେ ରାମଲୀଳା ମାନେ ହୁଏ, ସେଥିନ୍ ମୁଇଁ ଲଗାତାର ହନୁମାନର ରୋଲ କରେ। ହନୁମାନ ବାର। ହଁ, ହଁ, ହଁ। ମୋର ପହଲା ଷ୍ଟେଜ ଆମର ଗାଁର ରାମଲୀଳାରେ ମୁଇଁ ପହଲା ହନୁମାନର ରୋଲ କଲି। ଆଚ୍ଛା। ଭଲେ ଇହାଚିନି ତ ଆପଣ ବଲିଉଡ ତକ୍ ଗଲେନ, ସେ ପହଲା ଯେନ୍ ହନୁମାନ ବାହାରିଥିଲେ, ସେ ତାର ଅଭିଜ୍ଞତାର କିଛି ସୋର ଅଛି ଆପଣଙ୍କର? କେନ୍ତା ଲାଗିଥିଲା ମାନେ? ହଁ, ଅବଶ୍ୟ ସୋର ଅଛି। ସେଟା କାଣା ହେଲା କି ଆମର ଗାଁରେ ଗୁଟେ ସାହୁ ଆଜ୍ଞାଟେ ଅଛନ୍, ଚୁଡ଼ା ମାଷ୍ଟ୍ରେ ବୋଲସୁଁ ଆମେ ତାହାକୁ। ସେ ରାମଲୀଳା କରସନ୍ ସବୁ ବର୍ଷେ। ଆଉ ପ୍ରତ୍ୟେକ ବର୍ଷେ ଗୁଟେ ଅଡିସନ ତ ନାଇଁ, ଗାଁର ସବୁ ପିଲାମାନେ ଆମେ ଠୋଲ ହେଇକରି ସେ ଜାଗାରେ ଆମେ କିଏ ହନୁମାନ, କିଏ ଅଙ୍ଗଦ, କିଏ ବାନର ସେନା ଥିନ୍ ଆମେ ସବେ ପାର୍ଟ ନଉ। ବୋଇଲେ ମୋର୍ ଆଘର ବର୍ଷେ ଯେତେବେଲେ ହେଲା ରାମଲୀଳାଟା, ସେତ୍କି ବେଲେ ଆମର ନୁ ବଡ ପିଲା ଗୁଟେ ହନୁମାନ ବାହାରେ। ଆଉ ଯେନ୍ ପ୍ରକାରେ ହଏ ଯା ତାର ବହୁତ ବଡ ହ୍ୟୁଜ ବଡି ଥିଲା, ବୋଇଲେ ମୁଇଁ ଭାବେ ଯେ ମୋର୍ ତ ହେନ୍ତା ବଡି ନାଇଁ ନା, ମୁଇଁ ହନୁମାନ କେନ୍ତା କରି ବାହାରି ପାରମି ବୋଲିକରି ମୋର୍ ମନ ଭିତରେ ଏଇଟା ଗୋଟେ ଥିଲା। ଲେକିନ୍ ମୋର୍ ଗୋଟେ ପ୍ଲସ୍ ପଏଣ୍ଟ ଥିଲା ହେତ୍କି ବେଲେ, ମୋର୍ ଆକ୍ରୋବାଟିକ୍ସଟା ବହୁତ ହି ଷ୍ଟ୍ରଙ୍ଗ, ମାନେ ଏନ୍ତା ଗୁଲାଟି ମାରବାଟା, ଜମ୍ପ କରବାଟା, ମୁଇଁ କେନ୍ସି ଏତ୍କି ସ୍ପିଡ ଥିଲା ମୋର୍ ଦିହେଁ, ମୁଇଁ ଚୁଟକି ବାହାନ ସିଧା ଗଛକେ ଚଢି ଯିମି, ସେନୁ ଏତ୍କି ସ୍ପିଡ, ତାର ମାନେ ମାକର ହନୁମାନ ବି ମତେ ଗଛ ଉପରେ ପହଞ୍ଚେଇ ନି ପାରେ, ହେତ୍କି ସ୍ପିଡ ମୋର୍ ଥିଲା। ଆଚ୍ଛା। ବୋଇଲେ ଇହାଦେ ବି ପ୍ରାକ୍ଟିସ ନାଇଁ ନ, ଲେକିନ୍ ଅଛେ ତାହେଲେ। ବୋଇଲେ ସେଟା କାଣା ହେଲେ କି ସେଟା ମୋର ପ୍ଲସ୍ ପଏଣ୍ଟ କି ଏନ୍ତା ଠାଡ ହେଇକରି ସୁଇନ୍ ଚିତ୍ ମାରବାଟା, ଗୁଲାଟି ମାରବାଟା, ପୁରା ମାକର ବାଗିର ଆକ୍ଟିଂ। ମୁଇଁ ସେତିକି ବେଲେ ଭାବଲି କି ବଡି ଆଉ ସୁନ୍ଦରତା ତୁମର ମାୟନା ନି ରଖେ, ତୁମର ଯେନ୍ କ୍ୱାଲିଟି ଅଛେ, ସେଟା ଏତ୍କି ମାୟନା ରଖସି। ବୋଇଲେ ସେଟା ମୋର ଆକ୍ଟିଂ କେ ଦେଖିକି ପ୍ରଭାବିତ ହେଇକରି ମତେ ହନୁମାନର ରୋଲ ଦେଲେ। ଆଉ ହନୁମାନର ରୋଲ ଯେତେବେଲେ ଦେଖିଲେ, ମତେ ଦେଖବାର ଲାଗି ଖାଲି ବହୁତ ଲୋକ ଆଇଥିଲେ। ବୋଇଲେ ଭଲେ ଇ ସେ ରାମ, ଲକ୍ଷ୍ମଣ, ସୀତା ସେଟା ମାନଙ୍କର ହେତ୍କି ଲୋକ ନାଇଁ, ମୋର ଠାନେ ହେତ୍କି ଲୋକ ଜମା ହନ୍। କାଁ ହେଲା ଯେ ମୁଇଁ ସୁଇନ୍ ଚିତ୍ ଦାଙ୍ଗଡ଼ା ମାରେ ଆଉ ଗୁଟେ ଫାରସ କରେ, ଆଉ ମୁଇଁ ଅଡିଏନ୍ସ କେ ଜମା କରବାଟା ଗୁଟେ ପାୱାର, ଗୁଟେ କେନ ଆଉ ଆସଲା ଭଗବାନ ଜାନେ ସେଟା। ବୋଇଲେ ହେତ୍କି ପାୱାର ଟା ଆସଲା ମୋର ଦେହେ। ବୋଇଲେ ମୁଇଁ ଏତ୍କି ଲୋକକେ ଜମା କରବାଟା, ମୁଇଁ ଯେନ ଥିଲି ତାର ମାନେ ହଜାର ହଜାର ଲୋକ ପୁରା ଧୁଡ଼ି ହନ୍, ପୁରା ଆମର ସେ ବନ୍ଧଘାଟ ନୁ ନେଇକରି ଆମର ରୋଡ ତକ୍, ଆମର ଗାଇଗୋଡ ବଲସନ୍ ସେଟାକେ, ଯେନ୍ ଜାଗାରେ ଆମର ଷ୍ଟେଜ ବନା ହେଇଥିଲା, ସେ ଜାଗାରେ ବହୁତ ଲୋକ ଆଇଥିଲେ। ମତେ ଖାଇବାର କେ ଦିଅନ୍, ଯାହାର ଘର କେ ଗଲେ ଫଲ ମୂଲ ଦିଅନ୍, ଯାହାର ଘରେ ଅମୃତଭଣ୍ଡା ପାଚିଛେ ବୋଇଲେ ପୁରା ଚଢି ଯାଇକରି ଅମୃତଭଣ୍ଡା ଛିଡେଇ ଆନମୁ, ମାୟା ତୁଲି ଆନଥାଇ। ବୋଇଲେ ସେତ୍କି ବେଲେ ଗୁଟେ ଯେନ୍ ପ୍ରକାରେ ଆଜାଦିଟେ ଥିଲା, ଲୋକର ଯେନ୍ ପ୍ରକାରେ ଗୁଟେ ମତେ ସହଯୋଗ ଥିଲା, ଛିଟିଆ ପଇସା ଫେକି ଦିଅନ୍ ମୋର ଉପରକେ, କିଏ ଆସିକରି ପଇସା ମାରି ଦିଏ, ଖାଇବାର କେ ଦିଏ। ବୋଇଲେ ଯେନ୍ ପ୍ରକାରେ ମତେ ଲୋକ ସମ୍ମାନ, ଯେନ୍ ପ୍ରକାରେ କେତେ ଲୋକ ତ ଭଗବାନ ବୋଲିକରି ପାହାଚିକରି ଗୁରସ୍ ଥିନ୍ ଗୋଡ ଧୋଇଲେ। ମାନେ ମତେ ଲାଗଲା କି ଇଟା ହଉଛେ ବହୁତ ବଢିଆ ଜବ୍ ହେ। ଲୋକ ଖୁଶ ହେଇକରି ଯେନ୍ ମୋର ମୁନା ଥିନ୍ କାଏଁ 2 ଟଙ୍କା 5 ଟଙ୍କା ହେତ୍କି ବେଲେ ବହୁତ ଥିଲା। ବୋଇଲେ 2 ଟଙ୍କା, 5 ଟଙ୍କା, 10 ଟଙ୍କା ତକ୍ ଭରି ଭରି ଦିଅନ୍। ରୋଡ ନ ଏନ୍ତା ମଝା ମଝି ଠାଡ ହେଇ ଦିଆ ଯେ ମୋର ସୋର ଅଛେ, ଗୁଟେ ଆମ୍ ନଉଥିଲା ଗୁଟେ ଗାଡି ଥିନ୍, ଏନ୍ତା ଖରା ମାସ ଏନ୍ତା ବେଲେ ରାମଲୀଳା ହୁଏ। ବୋଇଲେ ମୁଇଁ ପୁରା ମଝା ମଝି ଠାଡ ହେଇଦେଲି, ବୋଇଲେ ପୁରା କମ ସେ କମ ଅଧା ବସ୍ତା ଆମ୍ ଆମର ପାଣ୍ଠି କେ ଦେଲା ଆଉ ମତେ ଦେଲା କି ଏ ଯେନ୍ ହନୁମାନ ଭଗବାନ ଆପଣଙ୍କର ଲାଗି ଏଇଟା ବୋଲିକରି ମତେ ଆମ୍ ଦେଲା। ବୋଇଲେ ମୁଇଁ ଛୁଆ ମାନକୁ ବାଣ୍ଟି ବୁଣ୍ଟା କରି ଆମେ ଖାଇଦେଲୁ। ବୋଇଲେ ଯେନ୍ ପ୍ରକାରର ସେ ମସ୍ତି ହେ, ସେତ୍କି ଦିନୁ ମତେ ଭାଗଲା ଯେ ନାଇଁ, ଆକ୍ଟିଂ କରବାଟା ମତେ ଗୁଟେ ଅଲଗା ପେସନ୍ସ ଟେ ଲାଗଲା। ସେତାର ପରେ ମୁଇଁ ଯେତେବେଲେ ହାଇସ୍କୁଲ କେ ଆଇଲି, ହାଇସ୍କୁଲ କେ ଆଇଲା ପରେ ଗୁଟେ ସିନେମାଟେ ଲାଗିଥିଲା, ଫୁଲର କାଁଟେ, ପହଲା ହେଇକି। ବୋଇଲେ ସେତ୍କି ବେଲେ ମତେ 2-3 ଦିନ ତକ୍ ଟିକେଟ ନାଇଁ ମିଲେ। ମତେ ବହୁତ ପୁରା ପାଗଲ ହେଇଯାଏ କି ଅଜୟ ଦେବଗନର ଫଟୋ ପୁରା ବହି ଥିନ୍, ପେପର ଥିନ୍, ଯେଇଁ ତେଇଁ ଛୋଟ ଛୋଟ ପେପର ମାନକୁ ବାହାରେ, ତା ଗୁଟେ କ୍ରେଜ ଗୁଟେ ଥିଲା। ବୋଇଲେ 2-3 ଦିନ ଯେତେବେଲେ ତକ୍ ଟିକେଟ ନାଇଁ ମିଲଲା, ସେତେବେଲେ ମୁଇଁ ଭାବଲି ଯେ ଇଟା କାଏଁ ଜିନିଷ ଯେ ଲୋକ ବଲଦ ଗାଡି ଥିନ୍ ଏନ୍ତା ଭିଡ ଭଡାକା ହେଇକରି ଆସିକରି ଦେଖୁଛନ୍। ବୋଇଲେ ମତେ ଲାଗଲା କି ନାଇଁ, ଓ ଦିନେ ହେଲା ସିନେମା ହଲ୍ କେ ଆମେ ସାଲା, ମତେ ବି ଲୋକ ଏନ୍ତା ପ୍ରକାର ଦେଖିବେ ବୋଲିକରି ଇଟା ଗୁଟେ ମୋର ଭାବନା ଥିଲା ଛୋଟ ବେଲେ। ଲେକିନ ଟ୍ରେନିଂ ଟା ମୋର ଦିମାଗ ଭିତରେ ନି ଥାଇ କି ଟ୍ରେନିଂ କରି କରି ଏତ୍କି ଦୂର କେ ପହଞ୍ଚିବାର କେ ପଡସି ବୋଲିକରି। ଲେକିନ ସେତାର ପରେ ପରେ ଯେନ୍ ପାର୍ଟ ମତେ ସୁଝଲା, ଦିନ ବେଲା ଆମେ କାମ କରୁ, ମନ୍ଦିରର ମିସ୍ତ୍ରୀ ଥିଲୁ, ମନ୍ଦିରର କାମ କରୁ। ମୋର ବେଦବର, ମୋର ଗୁରୁ ବେଦବର ବରିହା ଭେରିଆର, ସେମାନେ ମତେ ପହଲା ହେଇକରି କାମ ଦେଲେ ଆମର ଗାଁର ମନ୍ଦିରରେ। ଆଜ୍ଞାଙ୍କର ଟିକେ ଇଣ୍ଟରନେଟ ଡିଷ୍ଟର୍ବ ହେଇଯାଇଥିଲା ବୋଧେ। ହଁ, ହଁ। ହଁ, ବେଲେ ଇନୁ ଆମର ଗୁଟେ ଦର୍ଶକ ଭାଇଟା ଆପଣଙ୍କୁ ଗୁଟେ ଅନୁରୋଧଟେ କଲେନ। ହଁ। ଅବିନାଶ ଭାଇ ଆମର ଲେଖଲେନ, ଜୁହାର ଦାଦା, ହନୁମାନଙ୍କର ଡାୟଲଗଟେ ହଉ ବୋଲିକିରି। ହଁ, ହନୁମାନର ଡାୟଲଗ ହେତ୍କି ନି ଥାଇ, ହେତ୍କି ବେଲେ ଦେଖୁନ୍, ସବୁ ହେତ୍କି ବେଲେ କାଣା ହଉଥିଲା କି, ଯେତେବେଲେ ଆମର ରାମଲୀଳା ହଉଥିଲା, ସେତ୍କି ବେଲେ ପବ୍ଲିକ ଭିତରେ ହନୁମାନର କେନ୍ସି ହେତ୍କି ଡାୟଲଗ ନି ଥାଇ, କେନ୍ସି ସିଙ୍ଗଲ ଗୁଟେ ଗୁଟେ ଖାଲି ଏଟା ମାନେ ଡାୟଲଗ ଥିଲା, ଲେକିନ ହେନ୍ତା ଡାୟଲଗ କିଛି ନି ଥାଇ। ଆଉ ମାଇକ୍ରୋଫୋନ ହେତ୍କି ବେଲେ ନି ଥାଇ, ଛୋଟ ଛୋଟ ଯେନ୍ ଲେପଲ ଥିଲା, ସେତ୍କି ଲେପଲ ହେତ୍କି ବେଲେ ନି ଆଇଥାଇ। ବୋଇଲେ ସେତ୍କି ବେଲେ ବହୁତ ହଜାର ହଜାର ଲାଖ ଲାଖ ଭିତରେ ବିନା ଡାୟଲଗ ରେ, କାଁ ହେଲେ ଯେ ହନୁମାନ ମୁଇଁ ଭାବେ ମନେ କର ସେ କ୍ୟାରେକ୍ଟରାଇଜେସନ ଯେନ୍ଟା ମୁଇଁ କରିଥାଇ କି ମାକର ହନୁମାନ ତ କଥାବାର୍ତ୍ତା ନି କହେ, ଖାଲି ଆକ୍ଟିଂ କରବା। ବୋଇଲେ ସେ ଆକ୍ଟିଂ ମୋର ମୁହେଁ ପୁରା ମେକଅପ ହେଇଥିଲା, ହନୁମାନର ମେକଅପ କରା ହେଇଥିଲା। ବୋଇଲେ ମାସ୍କ ଲଗା ହେଇଥିଲା ପହଲା ବର୍ଷେ, ଫିର ସେକେଣ୍ଡ ବର୍ଷେ ଟିକେ ମେକଅପ କରା ହେଇଥିଲା, ଯେନ୍ଟା କି ତାର ମାନେ ଟିକେ ମୋର ରିଅଲ ଫେସ ଦିଶେ। ବୋଇଲେ ହେତ୍କି ବେଲେ ଡାୟଲଗ ନି ଥାଏ, ଲେକିନ ଆକ୍ଟିଂ, ଆକ୍ରୋବାଟିକ୍ସ ସେତ୍କି ବେଲେ ବହୁତ ମୁଖ୍ୟ। ଆକ୍ରୋବାଟିକ୍ସ ହିଁ ରହୁ। ଆର୍ ନିହାତି ଭାବେ ସେଠି ଅଭିନୟଟା ରହୁଥିଲା, ହେଲେ ସାଙ୍ଗେ ଲେଖଲେ ଯଦି ସୁର ଅଛେ ବୋଇଲେ ରାମଲୀଳା ଗୀତ ତ ପଦେ ଅଧେ ହେଲେ ହଉ ବୋଲିକିରି। ବୋଇଲେ ଏଇଟା ଆମର ଅବିନାଶ ଭାଇ ନିହାତି ଭାବେ ଜାନିଥିବେ, ଆମର ସିଏ ବି ପଶ୍ଚିମ ଓଡ଼ିଶାର ଗୁଟେ ବଢିଆ କଳାକାର। ହଁ, ହଁ, ମୁଇଁ ଜାନିଛେଁ। ହଁ, ମତେ ଗୀତ ବି ଟିକେ ମୋର ହେତ୍କି ସ୍ୱର ନାଇଁ ନ ଭାଇ। ଆକ୍ଚୁଆଲି ବହୁତ ଟାଇମ ମତେ କାଣା କି ସେ ସମୟକେ ମତେ ଯେନ୍ ମୁଭମେଣ୍ଟ ମାନେ ହଉଛେ ସେଟା, ଇଟା 95-96ର କଥା ହେ, ବୋଇଲେ କେତେ ବରଷ ହେଲା, ମାନେ ସେ ଗୀତ ମାନେ ଟିକେ ଇହାଦେ ମତେ ଲେକିନ ମୁଭମେଣ୍ଟ ସ୍ୱର ହଉଛେ କି ମୋର କେନ୍ ପ୍ରକାରର କ୍ୟାରେକ୍ଟର ଥିଲା, ମତେ କେନ୍, ଅର୍ ମୋର ଲାଇଫର ସେ ପହଲା ଆକ୍ଟିଂ ଭିତରକେ ପାହା ଦେବାଟା ସେତ୍କି ବେଲେ ପହଲା ହେଇକରି ମୋର ସ୍ୱର ହଉଛେ। ସେଥିର୍ ଲାଗି ବାକି ଯେନ୍ ଛୁଆ ମାନେ ଇହାଦେ ରାମ, ଲକ୍ଷ୍ମଣ, ସୀତା ମାନେ ସେମାନେ ବାହାରୁଥିଲେ, ସେମାନେ ବି ଆଜ୍ ଦେଖୁଥିବେ ବେଲେ ଭଲ୍ ଲାଗୁଥିବା। ସେମାନଙ୍କୁ ଖନେ ବସେଇକରି ମୁଇଁ ବୁଲେ, ସେମାନେ ଛୁଆ ଟୁକେଲ ମାନେ ଥିଲେ। ବୋଇଲେ ସେଥିର୍ ଲାଗି ଟିକେ ମତେ ସେ ଡାୟଲଗ ମାନେ ମତେ ଟିକେ ସ୍ୱର ନି ଲାଗବା। ଠିକ୍ ଅଛେ, ଇହାଚିନି ରାମଲୀଳା ନୁ ବାହାରମା। ମଞ୍ଚ ଉପରକେ କେଭୁ ଆସଲେ, ମଞ୍ଚ କେନ୍ତା କରି ମୂଲ କଲେ, ମଞ୍ଚ ନୁ ଫେର୍ ନ୍ୟାସନାଲ ସ୍କୁଲ ଅଫ ଡ୍ରାମା, ଯେ ବି ନାଟ କରସି ତାର ଗୁଟେ ଡ୍ରିମ୍ ହେ। ମାନେ ଯଦି ନ୍ୟାସନାଲ ସ୍କୁଲ ଅଫ ଡ୍ରାମାରେ ପାଠ ଟିକେ ପଢି ପାରଲା କି ସେ ତକ୍ ପହଞ୍ଚି ପାରଲା, ୱାର୍କସପଟେ କରି ପାରଲା, ବୋଇଲେ ତାର ସପନ ସାର୍ଥକ ହେସି ବାଗିର ଲାଗୁଛେ। ଆଉ ଆପଣ ସେନ ପଢିକିରି ବୋଧେ ବହୁତ ଲୋକଙ୍କର ସପନ ସାକାର କରିଛନ୍। ତ ସେ ଜର୍ଣ୍ଣିଟା କହେମା, ପଦମପୁର ନୁ ନୂଆଦିଲ୍ଲୀ, ସେ ଯାତ୍ରା ପଥଟା କେନ୍ତା ଥିଲା, ସେଟା ଟିକେ ଆମକୁ କହେବେ। ଆକ୍ଚୁଆଲି ଜର୍ଣ୍ଣିଟା, ମୁଇଁ ତ ମୋର ଇଟା ଜର୍ଣ୍ଣି ତ ନି କହେ, ଇଟା ମୋର କାମ ଥିଲା। ମୋର ଛୋଟ ବେଲୁ ଯେନ୍ ସପନଟା ଥିଲା, ସେଟା ମୁଇଁ ଆକ୍ଟିଂକେ ହିଁ ମୁଇଁ କ୍ୟାରିୟର ବନାମି ବୋଲିକରି ମୋର ଗୁଟେ ଭାବନା ଥିଲା। ମଝି ବହୁତ ସାରା ମୁଇଁ ଇଣ୍ଟରଭ୍ୟୁ ମାନେ ଦେଇଛେଁ, ଅଲଗା ଅଲଗା ଇଣ୍ଟରଭ୍ୟୁ ମାନେ ଦେଇଛେଁ, ଯେନ୍ ଇଣ୍ଟରଭ୍ୟୁ ମାନକୁ, ତାମାନେ ମୋର କିଛି ଜବ୍ ବି ହେଇଥିଲା ହେ ସମୟାକେ, ଯେନ୍ଟା କି ମୁଇଁ ନି କରି। ଆଉ ମୁଇଁ ପହଲା ହେଇକରି, ତାର ମାନେ, ଆମର ଗାଁରେ ଯେନ୍ ନାଟକ ହଉଥିଲା, ସେତ୍କି ବେଲେ ଗୁଟେ ଛୁଟିଆ ଛୁଟିଆ ଏଣ୍ଟ୍ରି ମାନେ ହୁଏନ, ଛୋଟ ଛୋଟ ପିଲା ମାନଙ୍କରଟା। ମଝି ଯେତେବେଲେ ଲାଇଟ୍ ଅଫ୍ ହେଇଯାଏ, ନର୍ଦି ଯାଇକରି ସେ ଖଣ୍ଡା ଖୁଣ୍ଡି କାକଡ଼ା ମାନେ ବେଟି ଆନୁ, ତଲକେ ପଲେଇ ଆସୁ। ବୋଇଲେ ସେତ୍କି ବେଲୁ ଗୁଟେ ପ୍ରକାର ଗୁଟେ ମ୍ୟାନେଜମେଣ୍ଟ ଗୁଟେ ଥିଲା କି ନାଇଁ, ଇହାଦେ ସୀତା ବାହାରବା କି ଇଟା କାଣା, ଇ ଜିନିଷ ମାନେ, ଏନ୍ତା ଜିନିଷ ମାନେ ଲାଗେ। ଆମର ଗାଁରେ ଯେନ୍ ଅପେରା ମାନେ ହଉଥିଲା। ହଁ। ବୋଇଲେ ସେତ୍କି ବେଲେ ଛୁଟିଆ ଛୁଟିଆ ଆମର ଏଣ୍ଟ୍ରି ମାନେ ଥିଲା। ଯେତେବେଲେ ହାଇସ୍କୁଲ ଗଲି, ହାଇସ୍କୁଲ ବାରି ମୋର ଗୁଟେ ନାଟକଟେ ହେଇଥିଲା, ସେତ୍କି ବେଲେ ମୋର ଡାୟଲଗ ନି ଥାଇ। ବୋଇଲେ ମତେ ବହୁତ ଚିଏଇଥିଲା, ବୋଇଲେ ୟାର ଏଡ଼େ ବଡ଼, ତାର ମାନେ ଆମର ଗାଁ ନୁ ମୁଇଁ ପୁରା ଆଇଛେଁ, ଗାଁରେ ଏଡ଼େ ବଡ଼ ବଡ଼ ଆକ୍ଟିଂ କରିଛେଁ, ହନୁମାନର ରୋଲ ସାଲା ହଜାର ହଜାର ଲୋକ ଦେଖିଛନ୍, ମତେ ଡାୟଲଗ ନି ଦେଲେ ହାଇସ୍କୁଲରେ, ସେଟା ଗୁଟେ ଥିଲା। କଲେଜ ଫାର୍ଷ୍ଟ ଇୟରକେ ଯେତେବେଲେ ଗଲି, ସେତ୍କି ବେଲେ କେଶରଞ୍ଜନ ପ୍ରଧାନ ଆଜ୍ଞା ମତେ ପହଲା ହେଇକରି ଗୁଟେ ନାଟକରେ ଦେଲେ, ଆଉ ସେଥିରେ ମାନେ ଲିଡ ରୋଲ ଦେଇଦେଲେ। ବୋଇଲେ ମତେ ଲାଗଲା କି ନାଇଁ, ଇହାଦେ ତ କିଛି କରବାର ଅଛେ ବୋଲିକରି। ଆଉ ସେଥିନ ହିଁ ମତେ ବହୁତ ବଢିଆ ବା ସପୋର୍ଟିଂ ଆକ୍ଟର ମିଲଲା, ମତେ ବଢିଆ ଲାଗଲା। ସେତ୍କି ବେଲୁ ତାକର ତାର ଇଟା କଲେଜରେ ନାଟକ ହେଲା, ତାର ମୁଇଁ ତାକର ଲୁ ଗ୍ରୁପରେ ହିଁ କାମ କରଲି। ଇହାଦେ ଯେନ୍ଟା କି ମୋର ଲୁ, ମୋର ଯେନ୍ଠାନୁ ଜନମ ହେଇଛେ, ସେଟା ମୋର ଲୁ। ସେତ୍କି ବେଲେ ମତେ ପହଲା ହେଇକରି ମତେ ଏଣ୍ଟ୍ରି ମିଲଲା ଅସୁର ନାଟକ। ଅସୁର ନାଟକରେ ଗୁଟେ ଦୂତଟା ରୋଲ ଥିଲା, ଆଉ ଦୂତ ରୋଲ ପୁରା ସେ ହନୁମାନ ବାଗିର ଇ ପ୍ରକାରର ଥିଲା। ମାନେ ଲୋକ ସେଟାକେ ବହୁତ ପସନ୍ଦ କଲେ। ମତେ କେତେ ଜାଗାରେ ବେଷ୍ଟ କମେଡିଆନର ରୋଲ ଲାଗି ମତେ ଏଇଟା ବି ମିଲଲା, ଆୱାର୍ଡ ବି ମିଲଲା। ମତେ ଆଉ ଇ ପ୍ରଫେସନ ଛାଡି କରି ମୁଇଁ ଆଉ କେନ୍ସିଟା ନି କରେ ବୋଲିକରି ମୁଇଁ ସେଟା ଭାବି ଦେଇଥିଲି। ଆଉ ମୁଇଁ କଲେଜର ସବୁ ବର୍ଷେ ମୁଇଁ ନାଟକ ଲାଗି ପାର୍ଟିସିପେଟ କଲି। ତାର ନାଟକ ଲାଗି ହିଁ ବୋଲିକରି ମୋର ବହୁତ ଫ୍ୟାନ ଫଲୋଇଂ ବଢଲେ, ଲୋକ ଜାନଲେ। ତାର ଆଖେ ପାଖେ ଯେନ୍ ଆଜ୍ଞା ମାନେ, ଟିଚର ମାନଙ୍କର ତାକର ସହାନୁଭୂତି, ସହାନୁଭୂତି ନାଇଁ, ତାକର ଲାଗି ବୋଲିକରି ତାକର ସହଯୋଗ କଲେ, ତାର ମାନେ ବହି ପତର ନୁ ନେଇ କରି ଆମର ବହୁତ ହେଲ୍ପ କରଲେ ମତେ, ପଢାରେ ବି ଆଉ ଆମର ନାଟକରେ। ବୋଇଲେ ତାକର ସାଙ୍ଗେ ମୋର, କଲେଜ ସାଙ୍ଗେ ମୋର ବହୁତ ଗୁଟେ କ୍ଲୋଜନେସ୍ ହେ। ବୋଇଲେ କଲେଜ ସରଲା ପରେ ବି ଅଧା କାହାକେ ନି ଚିହ୍ନ, ଲେକିନ ମତେ କଲେଜ ସରଲା ପରେ ବି ଇହାଦେ ବି କଲେଜ ଯାଏସି ବୋଇଲେ ସେଠାନର ମୋର ଲେଖା ଆଏଜ୍ ତକ୍ ବି ଲାଇବ୍ରେରୀରେ ଅଛେ। କମ ସେ କମ ଇଟା ହଉଛେ 98ର ଲେଖା ଏ। ସେତ୍କି ବେଲେ ସାଇଲେନ୍ସ ପ୍ଲିଜ ବୋଲିକରି ଗୁଟେ ଲାଇବ୍ରେରୀରେ ମୁଇଁ ଲେଖିଥିଲି, ବୋଇଲେ ସେତ୍କି ବେଲେ ବି ଇହାଦେ ବି ଲେଖା ହେଇଛେ। ବୋଇଲେ ମୁଇଁ ଭାବଲି, ମୁଇଁ ଏଭେ ଯାଇଥିଲି, ବୋଇଲେ ବାଘ ଦାଦା ବୋଲିକରି ଗୁଟେ ଆମର ଲାଇବ୍ରେରିଆନ ଅଛନ୍, ବୋଇଲେ ମୁଇଁ ପଚରାଲି, ବୋଇଲେ ବାଘ ଦାଦା, ଇଟା ମୋର୍ ଲେଖା। ବୋଇଲେ ଯେ ତମର ଚିହ୍ନା ଗୁଟେ ରଖିଛୁଁ ତାହେଲେ ଭାଇ ବୋଇଲେ ମତେ ବହୁତ ଖୁସି ଲାଗଲା। ବୋଇଲେ ସେତ୍କି ବେଲୁ ମୋର୍ ଜର୍ଣ୍ଣି ଚାଲଲା। ବୋଇଲେ ଯେତେବେଲେ ବିଏ କେ ଆସଲି, ସେତ୍କି ବେଲେ ରାଜୁ ପାଇକ ଆମର ଗୁଟେ ବଢିଆ ଆର୍ଟିଷ୍ଟ ଥିଲେ, ସେ ଆମର ମେଣ୍ଟର୍ସ ଥିଲେ, ଆମର ବହୁତ ତାକର୍ନୁ ଶିଖବାର୍ କେ ମିଲିଛେ। ସେ NSD ପାଇଥିଲେ ସେ ସମୟ। ବୋଇଲେ NSD କାଁ ଜିନିଷ୍ ଏ ବୋଲିକରି ମୁଇଁ ବିଏ ଫାର୍ଷ୍ଟ ଇୟର ରୁ ସେଟା ମୁଇଁ, ଆମର କେଶବ ଆଜ୍ଞା ସେ ଜିନିଷ୍ କେ ଆମକୁ ବତାଲେ, ବୁଝାଲେ, ଏଇ ଜିନିଷ୍ ମାନକୁ ଇନ ଆଡମିସନ ହେସି। ତାହାର ମୋର ରିସର୍ଚ୍ଚ ଷ୍ଟାର୍ଟ ହେଲା, ତାର ଗ୍ରାଜୁଏସନ ସରଲା କି ମୁଇଁ NSD apply କଲି। ସେନୁ NSD ର ମାନେ ପହଲା ମଞ୍ଜିଟା ତୁପା ହେଲା ବୋଲେ। ହଁ, ସେଟା ହେଲା କି ଆମେ ଆକ୍ଚୁଆଲି ମନୋଜ ମିଶ୍ରା ଦାଦା ହେଇଗଲେ କି ବିଜୟ ମହାନ୍ତି ସାର୍ ହେଇଗଲେ, ଇମାନକୁ ହେବା ଆମେ ଦେଖୁଥିଲୁ ଆମର ବଡ ବେଲେ। ଫେର୍ ଆମର ଅଞ୍ଚଳର ପଦମପୁରର ଜଣେ ରାଜୁ ପାଇକ, ସେ ପାଇଲେ କି ତାର ଆମେ ବି ଚେଷ୍ଟା କରମୁ ଯେ ନାଇଁ, ମୁଇଁ ବି ଯଦି ଏଇ କାମ କରୁଛେଁ ବେଲେ ମୁଇଁ ବି ଏଇଟା ହିଁ କରମି ବୋଲିକରି ସେଟା ହିଁ ତାର ମାନେ ମୋର ଗୁଟେ ସପନ ଥିଲା। ବେଲେ NSD କେନ୍ ବର୍ଷ ଆପଣ ଆପ୍ଲାଏ କଲେ, କେନ୍ ବର୍ଷ ପଢଲେ, ଆଡମିସନ କେନ୍ତା ହେଲା, ସେ ସମ୍ପର୍କରେ ଟିକେ। ନ୍ୟାସନାଲ ସ୍କୁଲ ଅଫ ଡ୍ରାମା, ଯେନ୍ଟା କି ଏସିଆର ସବୁଠୁ ବହୁତ ବଡ ଗୁଟେ ଇନଷ୍ଟିଚ୍ୟୁଟ ଏ, ଯେନ୍ଟା କି ବର୍ଷକ ମାତ୍ର 20ଟା ହିଁ ଷ୍ଟୁଡେଣ୍ଟ ସିଲେକ୍ସନ ହେସନ୍, ଗଭର୍ନମେଣ୍ଟ ଇନଷ୍ଟିଚ୍ୟୁଟ ଏ ସେଟା, ଅଟୋନମସ ଇନଷ୍ଟିଚ୍ୟୁଟ ଏ। ବୋଇଲେ ମୁଇଁ 2006ରେ ଦେଇଥିଲି, ଆକ୍ଚୁଆଲି 2006ରେ ଦେଇଥିଲି। ବୋଇଲେ ମୋର ଗୁଟେ ଅଲଗା ପ୍ରାଇଭେଟଲି ଗୁଟେ ପେଣ୍ଟିଂ ର ପଢାଇ ଚଲୁଥିଲା। ବୋଇଲେ ସେଥିର୍ ଲାଗି ମୁଇଁ ସେଟା ତ, ମୁଇଁ ଆକ୍ଚୁଆଲି ଘରେ ପଢିକରି ସେଟା ଏକ୍ଜାମ ଏଇ ସବୁ ଦଉଥିଲି। ବୋଇଲେ ସେତ୍କି ବେଲେ ମତେ ପଚରାଲା, ଇହାଦେ ମୋର ପଢା ଚାଲୁଛେ ତାହେଲେ ବୋଲିକରି, ବୋଇଲେ ସେତ୍କି ବେଲେ ମତେ ନି ନେଲେ। 2007ରେ ଫେର୍ ଆସଲି ବୋଇଲେ ଫେର୍ ତାହାର ମତେ ଆକ୍ସେପ୍ଟ କରାହେଲା। ଆଉ କୋଲକାତାରେ ମୁଇଁ ପହଲା ଇଣ୍ଟରଭ୍ୟୁ ଦେଇଥିଲି, ପ୍ରିଲିମ ଟା। ତାପରେ ଦିଲ୍ଲୀ କେ ଆସିକରି ମୁଇଁ ମୋର ଫାଇନାଲ ଏକ୍ଜାମ ଦେଇଥିଲି ଆଉ ହେ ବର୍ଷ ମୋର ସିଲେକ୍ସନ ହେଲା। ସିଲେକ୍ସନ ହେଲା ପରେ ମୁଇଁ ପଛେ ଆଉ ତାହାର ମୁଇଁ ପଛକେ ଲେହଟି କରି ନି ଦେଖି, ପୁରା ସିଧା ଯେନ୍ତା ଘୋଡ଼ାର କାନ ପଟି ଥିନ୍ ବନ୍ଧା ହେସି ଲେଦର, ସେନ୍ତା ମୋର ଗୁଟେ ଫୋକସ ଥିଲା ଯେ ମତେ ଆକ୍ଟର ହେବାର ଅଛେ, ଥିଏଟରରେ କି ହଉ, ସିନେମାରେ ହଉ, ଆକ୍ଟିଂ କରବାର ଅଛେ ବାସ୍। ବାସ୍, ମାନେ ଆକ୍ଟିଂ ର ଗୁଟେ ଭୂତ ଟେ ସେତ୍କି ବେଲେ ଦିହେ ପଶଲା। ବୋଇଲେ ଇହା ଚିନି ମାନେ ଆମେ ଆକ୍ଚୁଆଲି ଇ ଜିନିଷଟା ମୁଇଁ ସବୁବେଲେ କହବାର୍ କେ ଚାହୁଁଛେ, ଆକ୍ଟିଂ ର ଯେନ୍ ଭୂତଟା ଏ, ସେଟା ଗୁଟେ ଜୁନୁନ ଏ, କି ନାଇଁ, ମତେ ଇଟା ହିଁ କରବାର ଅଛେ, ମୋର ଗୁଟେ ହିଁ ଫୋକସ ଥିଲା। ବୋଇଲେ ମୁଇଁ ସବକୁ ହେଥିର୍ ଲାଗି କହୁଛେଁ, ବୋଇଲେ ଯେନ୍ ଜିନିଷ ଲାଗି କେନ୍ସି ବି, ଇଟା ହଉଛେ ବହୁତ ବଡ ବଡ ଲୋକର ବି କଥା ଏ ଯେ, ଲେକିନ ଆପଣଙ୍କର ଲକ୍ଷ୍ୟ ଯଦି କ୍ଲିୟର ଅଛେ ବୋଇଲେ ଆପଣ ସେ ଜାଗାକେ ସିଓର ପହଞ୍ଚିବେ। ଚାଣକ୍ୟ କହେସନ୍ ଯେ ଯଦି ମୁଇଁ ଘରକେ ଯାଉଛେଁ ଆଉ ବାଟେ ଭୁକଲା କୁକୁର ମାନକୁ ପଥର ମାରତେଲ୍ ଯିମି ବୋଇଲେ ସିଧା ମୁଇଁ ହେତକ୍ ପହଞ୍ଚି ନି ପାରେ। ବୋଇଲେ ସେ କଥା ବି ସତ୍ ଏ। ବୋଇଲେ ଆଖେ ପାଖେ କାଣା ଘଟୁଛେ, ଏଇ ଜିନିଷ ମାନକୁ ଛାଡି ଦେଇକରି ଆପଣଙ୍କର ଲକ୍ଷ୍ୟକେ ସିଧା ଆପଣ ଟାର୍ଗେଟ କରବେ, ଆପଣ ସେଥିନ୍ ପ୍ରିପେୟାର ହେବେ ବୋଇଲେ ଆପଣ ନିଶ୍ଚୟ ପାଇବେ ସେ ଜାଗା। ବୋଇଲେ ଆମେ ଇହାଚିନି ଆପଣଙ୍କର ଅଭିନୟ କ୍ୟାରିୟର କେ ପଶମା। ହଁ। ମଞ୍ଚ ଭିତରେ ଆପଣ ଯେହେତୁ NSD ରେ ପାଠ ପଢଲେ ଆଉ ଅଭିନୟ କଲେ, ପାଠ ପଢି ସାରିକିରି ଅଭିନୟ ଆଉ ପାଠ ନାଇଁ ପଢିକିରି ଅଭିନୟ, ଇ ଦୁହି ଭିତର ଫରକଟା କାଣା? ନାଇଁ, ଦୁହିଟା ଦେଖୁନ୍, ମୁଇଁ କହେମି ଯେ ଦୁହି ତିନ୍ କ୍ୱାଲିଟି ଅଛେ। ମୁଇଁ ଇଟା ନି କହେବାର୍ ଯେ ଯେନ୍ ଲୋକ୍ ମାନେ ପାଠ ନି ପଢି, ସେ ଲୋକ୍ ମାନେ ବି ବଢିଆ ଆକ୍ଟିଂ ନି କରନ୍ ବୋଲିକରି, ସେଟା ମୋର୍ କଥା ନାଇଁ। ସେ ଯେନ୍ ଲୋକ୍ ମାନେ କେନ୍ସି ଇନଷ୍ଟିଚ୍ୟୁଟ ନୁ ପାସ୍ ନି କରି, ଲେକିନ୍ ଫିର୍ ବି ତାହାକର୍ ମୁଇଁ ପାହାଁ ଛିବାର୍ କେ ଚାହେମି, ତାହାକୁ ସମ୍ମାନ କରମି, ତାହାକୁ ସାଲ୍ୟୁଟ କରବାର୍ କେ ଚାହେମି। ସେମାନେ ସେଟା ଗୁଟେ ତାକୁ ଜନମନୁ ତାକୁ ସେଟା ଗୁଟେ ସିଦ୍ଧି ହେଇଥିସି। ଆଉ କିଛି ଜିନିଷ୍ ଅଛେ ଯେନ୍ଟା କି ପ୍ରାକ୍ଟିସ କରି କରି, ପ୍ରାକ୍ଟିସ କରି କରି ଇଟା ହେବାର୍ ହେସି, ଯେନ୍ଟା କି ଆମକୁ ଜନମନୁ ସିଦ୍ଧି ହେଇଛେ, କିନ୍ତୁ ସେଟାକେ ସହି ରାସ୍ତାରେ ଆନବାର୍ ଲାଗି ପାଠ ପଢବାଟା ବି ଜରୁରୀ ହେ। ଯେନ୍ଟା କି ଫୋକ୍ ଲୋକ୍ କଲା ଯେନ୍ ଲୋକ୍ ମାନେ ଅଛନ୍, ଯେନ୍ ଫୋକ୍ ଥିଏଟର କରୁଛନ୍, ଫୋକ୍ ସଙ୍ଗୀତ ଯେନ୍ ମାନେ କରୁଛନ୍, ସେମାନେ କେନ୍ସିନୁ ଟ୍ରେନିଂ ନେଇ ନାଇଁ, ଲେକିନ୍ ଫିର୍ ବି ସେମାନେ ବହୁତ ବଢିଆ ଅଛନ୍। ଲେକିନ୍ ପାଠ ସାଠ ନି ପଢି ବୋଲିକରି ଇନଷ୍ଟିଚ୍ୟୁଟ ରେ ତାକୁ ଇଟା ହେବାରଟା, ଲୋକ୍ ସାମନା କେ ଆସବାରଟା, ସେଟା ଟିକେ ମୁସ୍କିଲ ହେସି। ଲେକିନ୍ ପାଠ ପଢବାରଟା ବହୁତ ଜରୁରୀ ହେ। ହଁ, ଇଟା ଇହାଦର ଜେନେରେସନ ରେ ମୁଇଁ ଆଘୁ କିଏ ପାଠ ନି ପଢି ଆଉ ଯେନ୍ ଆକ୍ଟିଂ କରୁଛନ୍, ସେମାନଙ୍କୁ ବି ମୁଇଁ ସମ୍ମାନ କରୁଛେଁ, ରେସ୍ପେକ୍ଟ ମୋର ପ୍ରତି, ତାଙ୍କର ପ୍ରତି। ଲେକିନ୍ ପାଠ ପଢବାଟା ବହୁତ ଜରୁରୀ ହେ। ଆପଣ ଯେତ୍କି ଆପଣ ବହି ପଢି ପାରବେ, ଯେତ୍କି ଆଲୋଚନା କରି ପାରବେ, ଯେତ୍କି ଦେଖି ପାରବେ, ସେତ୍କି ଆପଣ ଶିଖି ପାରବେ। ଆଉ ଯେନ୍ ସ୍ପଣ୍ଟାନିୟସ ଯେନ୍ ଆକ୍ଟିଂ କୁହାଯାଏସି, ସେଟା ଲୋକ୍ ନାଟକ, ଲୋକ୍ କଲାନୁ ହିଁ ସେଟା ବାହାରସି। କାଁ ହେଲା ଯେ ବହୁତ ବହି ଡାୟଲଗ ଭୁଲି ଯିବେ କି ହିଟି ପଡବେ, କାଣା ହେଟା ତ ଲେଖା ନି ହେଇକି, ଆପଣ ହିଟି ପଡଲା ପରେ କେନ୍ତା କରବେ ଡାୟଲଗ? ଲେକିନ ସ୍ପଣ୍ଟାନିୟସ ଯଦି ଆପଣଙ୍କର ଦିହେଁ ଅଛେ, ଆପଣ ଲୋକ୍ ସଙ୍ଗୀତ ଯଦି କି ଲୋକ୍ କଲା କି ଲୋକ୍ ନାଟକ କରିଛନ୍ ବୋଇଲେ ସେତ୍କି ବେଲେ ସେ ଜିନିଷଟା ପ୍ରାକ୍ଟିସ ହେଇଥିସି କି ଆପଣ କେନ୍ତା ଷ୍ଟେଜ ଉପରେ କୁଲ ରଖି ପାରବେ। ବୋଇଲେ ସେ ଜିନିଷ ଉପରେ ଅଛେ। ଦୁହି ତିନ୍ ଅଲଗା ଅଲଗା ଅଛେ। ଆପଣ ପାଠ ପଢଲାଟା ଯେନ୍ତା କଲେ ଟିକେ, ସେଟା ଜ୍ଞାନ ଆମେ ପଢି କରି ଯେନ୍ ଜ୍ଞାନ ଅର୍ଜନ କରମା ନି, ପଢି କରି ଜ୍ଞାନ ଯେନ୍ତା କଲେ ଟିକେ କମ୍ ହେବା। ନିହାତି ଭାବେ ଇନୁ ଗୁଟେ ଜିନିଷ ଆମେ କହିପାରମା ଯେ ତାର ମାନେ ଆମେ ତ ଅଭିନୟ କରି ଆସିଛୁଁ, ମାନେ ସେଟା ମୋର୍ କଥା କହେଁ, ବାକି ମାନଙ୍କର କଥା କହେଁ, ଆମର ଅଞ୍ଚଳର ଏଟା ଆମେ ମାନେ ଆଗରୁ କାଣା ହଉଥିଲା, ଗୁଟେ ଅଭିନୟ ଆମେ ଗୁଟେ ସାଧାରଣ ହିସାବରେ କରି ଚାଲିଥିଲୁ। ଯେତେବେଲେ ପାଠ ଟିକେ ପଢମା ବେଲେ ସେଟାକେ ମାର୍ଜିତ ହେଇଯାଏସି ଜିନିଷଟା। ଇ ଜିନିଷ ମାନେ ଯଦି ମାନେ ସରଳ ହିସାବେ ଯଦି ବୁଝାମା ବେଲେ ଇ ଜିନିଷ ଆଏସି। ଇନୁ ଆମର ଅବିନାଶ ଭାଇ ଆପଣଙ୍କର ଲାଗି ଗୁଟେ ବଢିଆ ପ୍ରଶ୍ନ ରଖଲେନ। ହଁ। ପ୍ରଶ୍ନ ହଉଛେ, ଜଗନ୍ନାଥ ଦାଦା ଆର୍ଟ ସାଙ୍ଗେ ବଞ୍ଚୁଥିବାର ଜଣେ କଳାକାର ଆନ୍, ଜଣେ ୱେଲ ଟ୍ରେନ୍ଡ ଆର୍ଟିଷ୍ଟ ହିସାବେ ଆମର ଅଞ୍ଚଳର ନୂଆ ଆର୍ଟିଷ୍ଟ ବନାବାର କେ କାଣା ପ୍ଲାନିଂ କରିଛନ୍? ଏବେ ଥିଏଟର କେ ନେଇକରି ଫ୍ୟୁଚର ପ୍ଲାନିଂ ଟିକେ କହେବେ କାଏଁ ବୋଲିକରି। ତ ଆମର ଭାଇର ପ୍ରଶ୍ନ ଉତ୍ତର ଦେମା। ହଁ, ମୁଇଁ ଏଥିରୁ ଇଟା ଦଉଛେଁ କି ଆମର ଲୋକ୍ ନାଟ୍ୟ ସଂସ୍ଥା ପଦମପୁର, ମୁଇଁ ସବୁବେଲେ ଇଟା ଚାହୁଁଛେଁ ଯେ ମୁଇଁ ଯେତେବେଲେ ବମ୍ବେ ନୁ, ଇହାଦେ ମୁଇଁ ବମ୍ବେ ନୁ ରହେସି, ମୁଇଁ ଯେତେ ବି ଇନା ଯେତେବେଲେ ଛୁଟିରେ ଯଦି ଟାଇମ ମିଲବା ବଏଲେ ମୁଇଁ ବର୍ଷକେ ଦୁଇଟା ନାଟକ ଆମର ପଶ୍ଚିମ ଓଡ଼ିଶାକେ ମୁଇଁ ବନେଇ କରି ଦେମି। ଆଉ ଯେତ୍କି ବି ମୋର୍ ପଛେ ମତେ ଦେଖିକରି ଯେନ୍ ମୋର୍ ଫ୍ୟାନ ଫଲୋଇଂ ଅଛନ୍, ଯେନ୍ ମୋର୍ ଫଲୋ କରୁଛନ୍, ଯେନ୍ ମୋର୍ ଷ୍ଟୁଡେଣ୍ଟ ମାନେ ଅଛନ୍, ସବକୁ ମୁଇଁ କହୁଛେଁ ଯେ ପହଲା ପାଠ ପଢାଟା ପହଲା ମୁଖ୍ୟ ହେ। ତମେ ପାଠ ପଢ, ତାର ସାଙ୍ଗେ ସାଙ୍ଗେ ଥିଏଟର କର, ପାଠ ସାଙ୍ଗେ ସାଙ୍ଗେ ଥିଏଟରର ବହୁତ ଜିନିଷ ମାନେ ଦେଖ, ଲୋକ ସଙ୍ଗୀତ କେ ଜାନ, ଲୋକ ସଙ୍ଗୀତ କେ ଚିହ୍ନ, ଲୋକ କଲା କେ ଜାନ ପହଲା। ପହଲା ଆମର ବେସ୍ ହେଟା ହେ। ଆଉ ଆମେ ଯଦି ଆମର ନିଜର ଭାଷା, ନିଜର ସଂସ୍କୃତି କେ ନି ଜାନିକରି ସିଧା ପଶ୍ଚିମୀ ସଭ୍ୟତା, ପଶ୍ଚିମୀ କଲଚର କେ ଜାନମା ବେଲେ ମତେ ଲାଗୁଛେ କି ସେଟା ଟିକେ ରଙ୍ଗ ୱେରେ ଯିମା। ପହଲା ନିଜରଟାକେ ଦେଖୁ, ନିଜକେ ନିଜେ ପହଲା ଚିହ୍ନୁ କି ପହଲା ମତେ କାଣା କରବାର ଅଛେ, ମୋର୍ ରୁଟ କେନ୍ଟା ହେ, ଆମର ମାଏଟ୍ କେ ନି ଛାଡୁ। ବଏଲେ ସେଟା ମୋର୍ ହେ, ବଏଲେ ସେଥିର୍ ଲାଗି ଆମର ଇହାଦେ ଆମର ନିଜର ଥିଏଟର ଗ୍ରୁପ ଅଛେ, ଯେନ୍ଟା କି ପଦମପୁର ନାଟ୍ୟ ସଂସ୍ଥା, ପଦମପୁର ଲୋକ୍ ନାଟ୍ୟ ସଂସ୍ଥା ଅଛେ। ତାର ଆମର ଗାଁର ଛୁଆ ମାନେ ଇହାଦେ ବି ବହୁତ ଭଲ୍ ଭଲ୍ କଳାକାର ମାନେ ଅଛନ୍। ସେ କଳାକାର ମାନକୁ ନେଇକରି ମୁଇଁ ଇହାଦେ ବର୍ଷକ ଦୁଇଟା ନାଟକ ତାର ମାନେ ମୁଇଁ ରେଡି କରସି। ଆଉ ଶୋ ହେସି ନେଇ ହେଇ ସେଟା ଅଲଗା କଥା, ଲେକିନ ଶୋ ତ ହେବା, ଶୋ ତ ହଉଛେ ବି ଇହାଦେ। ବଏଲେ ବର୍ଷକ ଦୁଇଟା ନାଟକ ଯଦି ଆମେ ପ୍ରସ୍ତୁତ କରି ଦେଇଛୁଁ ବଏଲେ ଆଜ୍ ନା ହେଲେ କାଲ୍ ସେଟା ପ୍ରଦର୍ଶିତ ହେବା। ତ ଯେହେତୁ ନାଟକର କଥା ପଡ଼ିଛେ ବଏଲେ ଆମର ଦର୍ଶକ ମାନକୁ ଆପଣଙ୍କର ମନକେ ପାଇଲା ଗୁଟେ ଅଭିନୟଟେ ଦେଖାମା, ଯେନ୍ଟା ଆପଣଙ୍କର ମନକେ ଭଲ୍ ଲାଗ୍ସି। ଦେଖୁନ୍, ଅଭିନୟ ଆମେ ଗୁଟେ, ମୁଇଁ କହି ଦଉଛେଁ, ଅଭିନୟଟା କାଣା ହଉଛେ କି, ଯେନ୍ଟା ମୋର୍ ପ୍ରୋସେସ ହେ, ଅଭିନୟର ଗୁଟେ ଟାଇମ ସିଡ୍ୟୁଲ, ଗୁଟେ ପ୍ରୋସେସ ଟେ ଥିସି। ଆଜ୍ଞା। ବଏଲେ ଆମେ ଲୋକ୍ କଲା ବି ଆମେ କରିଛୁଁ, ଆମେ ଲୋକ୍, ଫୋକ୍ ନାଟକ ନୁ ହିଁ ଆସିଛୁଁ ଆମେ। ବଏଲେ ମୁଇଁ ଭାବୁଛେଁ ଯେ ସେଥିର୍ ଲାଗି ଗୁଟେ ମାହୋଲଟେ ଇହାଦେ ଆକ୍ଟିଂ କରମି, ଠିକ୍ ଅଛେ, ନୋ ପ୍ରୋବ୍ଲେମ। ଲେକିନ୍ ସେଥିନ୍ ଆକ୍ଚୁଆଲି ମୁଇଁ ଟ୍ରୁଥ ରହିପାରମି କେଁ? ଠିକ୍ ଅଛେ, ଆପଣ ଦେଖିବେ, ଲେକିନ୍ ମୁଇଁ ସେଟା ଆପଣ କହେଲେ ବୋଲିକରି ମୁଇଁ କହିଦେମି। ଓକେ, ମୁଇଁ କରବାର୍ ଲାଗି ମୁଇଁ ପଛକେ ନି ଘୁଚବା, ଆମେ ଜଷ୍ଟ ଦେଖେଇଦେମା ଆମର ଦର୍ଶକ ମାନକୁ, କାଏଁ କି ଜଗନ୍ନାଥ ଭାଇକେ ପାଇଛୁଁ ବଏଲେ ତାକର ଅଭିନୟ ଟିକେ ଦେଖବାର ଆମର ଅଧିକାର ହେ। ହଁ, ହଁ, ହଁ। ଆଜ୍ଞା। ବଏଲେ, ଆକ୍ଚୁଆଲି, ମୋର୍ ଗୁଟେ ନାଟକଟେ ଥିଲା, ମୋର୍ ସେଟା ବହୁତ, ବହୁତ, ବହୁତ ଆଗରୁ ମୋର୍ ପହଲା ଭଲ୍ ହିଟ୍ ନାଟକ ଭିତରୁ ଗୁଟେ ରାମତିର ବାରେ। ବଏଲେ ସେଥିର୍ ଭିତରୁ ଗୁଟେ ଛୁଟିଆ ଡାୟଲଗ ଗୁଟେ ଥିଲା। ବଏଲେ ସେଥିଟା ଗୁଟେ ମୁଇଁ ଜଷ୍ଟ ଛୁଟିଆ ଏଟା ଗୁଟେ ମୁଇଁ କହି ଦଉଛେଁ। ବଏଲେ ଗୁଟେ ପୋଡ୍ ଗୁଟେ ସମି ଯାଇଛେ ବନ୍ଧ ଭିତରକେ, ଆଉ ସେ ବନ୍ଧ ଭିତରୁ ମତେ ଥାନା ବାବୁ ବୋଲଛେ ଯେ ହେ ପୋଡ୍ କେ ଯା ବାହାର କରାବୁ ଯା ହେ ଭିତରୁ ଲେ, ହେ ବନ୍ଧ ଭିତରୁ ଲେ। ବଏଲେ ବନ୍ଧ ଭିତରୁ ଲେ ସେ ପୋଡ୍ କେ ଆନି ଉନା କରି ମୁଇଁ ଆଇଛେଁ। ବଏଲେ ସେତ୍କି ବେଲେ ଗୁଟେ ଡାୟଲଗ ଗୁଟେ ଅଛେ, ବଏଲେ ମୁଇଁ ସେଟା କହି ଦଉଛେଁ। ଆଉ କାଣା ହେତା? କାଣା ହେତା? ଚାକିରି କରୁଛେଁ ବୋଲିକରି ଆଉ ବନ୍ଧ ଭିତରକେ ସମ୍ଭାବ? ଦଉନ୍, 5 ଟଙ୍କା ଦଉନ୍। ହେଁ? ଭାଙ୍ଗ ଘିନିମି ଆଜ୍ଞା, ଜଙ୍କ୍ ଏତ୍କି ଲଗେଇଛନ୍, କେନ୍ତା କରି ଛାଡ଼ମି? ହେଁ? ଜଙ୍କ୍ ଲଟକି ଯାଇଛନ୍, ହେଥିର୍ ଲାଗି ଭାଙ୍ଗ ଟିକେ ଟିକେ ଦେଇକରି ଛାଡ଼ମି। ନିହାତି ଭାବେ ଇ ନାଟକଟା ଆମର ପ୍ରାୟ ପଶ୍ଚିମ ଓଡ଼ିଶାର ସଭେ ଦେଖିଥିବେ। ଆରଣ୍ୟକ ମଞ୍ଚ ଥି ବି ହେଇଥିଲା, ହୀରାକୁଦରେ ବି ବୋଧେ ଏଇ ନାଟକଟା ହେଇଥିଲା। ବହୁତ ସୁନ୍ଦର ନାଟକଟେ। ଆଉ ଏ ନାଟକରେ ନିହାତି ଲୋକଙ୍କର ମନକେ ଘିନିଥିଲା ଏଇ ନାଟକଟା। ମୋର ବି ସୋର ଅଛେ, ମୁଇଁ ବି ନାଟକଟା ଦେଖିଥିଲି, ଆଉ ମୋର ମନକେ ମୁଇଁ ଚାହୁଁଛେ ଯେ ଇଟାକେ, ଇ ନାଟକକେ ରିଭାଇଭ କରମି, ରିଭାଇଭ କରମି ସବୁ। କାଁ ହେଲା ଯେ 25 ବର୍ଷର ଆଗୁ ଇ ନାଟକ ହେଇଥିଲା ବେଲେ ଇହାଦର ଜେନେରେସନ ବି ଇ ନାଟକ ଦେଖୁ। କାଁ ହେଲା ଯେ କେନ୍ସି ବି ଜୁହ୍ନା ନାଟକକେ, କେନ୍ସି ବି ଜୁହ୍ନା ନାଟକ, ସୁନ୍ଦର ନାଟକକେ ମତେ ଲାଗୁଛେ କି ଡବା ଭିତରେ ଭରି ଦେବାଟା ସେଟା ପୁରାପୁରି ଅନ୍ୟାୟ। ସେଟାକେ ରିଭାଇଭ କରବେ, ରିଭାଇଭ କରି କରି ଫେର ବି ସେ ନାଟକକେ ଯଦି ଚଲାବେ ବଏଲେ କମ ସେ କମ ଏତେ ସୁନ୍ଦର ନାଟକ ଇହାଦେ, କାଁ ହେଲା ଯେ ସେତ୍କି ବେଲର କିଛି ବି ପ୍ରମାଣ ନାଇଁନ କି କେନ୍ସି ଫଟୋଗ୍ରାଫ୍ସ, କେନ୍ସି ଭିଡିଓ ବି ନାଇଁନ। କାଁ ହେଲା ଯେ ହେ ସମୟାକେ ଏତ୍କି ବଡ଼ ସୋସିଆଲ ମିଡିଆର ନେଟୱାର୍କିଂ ନି ଥାଇ। ବଏଲେ ଇହାଦେ ଯଦି ଇ ନାଟକ ହେତା ବଏଲେ କମ ସେ କମ ଗୁଟେ ଧରୋହର ହିସାବେ ରହିଯିବା, ନାହେଲେ ଗୁଟେ ବହି ହିସାବେ ଜୁହ୍ନା କଲାକାର ଯେନ୍ ଲୋକମାନେ ଇ ନାଟକ କରୁଥିଲେ, ଯେନ୍ ବହି ଥିଲା ସେକୁ ସବୁ ତାର ମାନେ ବାକସ ଭିତରେ ରହିଯିବା। ସେଥିର୍ ଲାଗି ମୁଇଁ ଚାହୁଁଛେ କି ବହୁତ ରାୟମତିର ବାଏର୍, କୁଇଲି କୁଇଲି କିଏ ରଜା, ଆମର କଲମୁସ ପାତ୍, ଅମ୍ବା, ରାୟମତିର ବାଏର୍, ଏତେ ବଡ ବଡ ହିଟ୍ ନାଟକ ଥିଲା। ମତେ ଲାଗୁଛେ କି ସେଟାକେ ରିଭାଇଭ କରବାର ଜରୁରୀ ହେ। କାଁ ହେଲା ଯେ ନୂଆ ଆମେ ସେଟାକେ କରିକିରି ଡକୁମେଣ୍ଟେଡ କରବାରଟା ଜରୁରୀ ହେ, ମାନେ। ହଁ, କାଁ ହେଲା ଯେ ଗୁଟେ ଧରୋହର, ଗୁଟେ ଇତିହାସ ତେ ରହିଯିବା କି ଏଡ଼େ ଏନ୍ତା ନାଟକ ହଉଥିଲା ଇ ସମୟା ଦିନ। ନାହେଲେ ଯଦି ମୁଇଁ କହେମି ଇ ନାଟକ ହଉଥିଲା ବଏଲେ ଆମେ ତ ନି ଦେଖି ବୋଲବେ। ବଏଲେ କମ ସେ କମ ଇହାଦେ ଯଦି ହଉଥିଲା ବଏଲେ ଏନ୍ତା ସମୟାକେ ଏନ୍ତା ନାଟକ ହଉଥିଲା ବଏଲେ ଲୋକ କମ ସେ କମ ଇ ଜିନିଷ ମାନେ ଇହାଦେ ଇଣ୍ଡିଆରେ ବଡ ବଡ ରେପର୍ଟରି କମ୍ପାନୀ ମାନକୁ ଜୁହ୍ନା ନାଟକ ମାନକୁ ରିଭାଇଭ କରବାର କାରଣ ଇଟା ହଉଛେ କି କମ ସେ କମ ତାର ଭିଡିଓ ଫୁଟେଜ ନୁ ନେଇକରି, ଫଟୋଗ୍ରାଫ୍ସ ନୁ ନେଇକରି ତାର ସବୁ ଧରୋହର ଜିନିଷ ରହୁଥିଲା, ଗୁଟେ ମ୍ୟୁଜିୟମରେ ଅଛେ। ବଏଲେ ଇହାଦେ ଆମର ଲୋକନାଟ୍ୟ ସଂସ୍ଥାରେ ଏନ୍ତା ମ୍ୟୁଜିୟମରେ ନାଇଁ ନ କି ଯେନ୍ଟା କି ଇଥିର୍ କ୍ଲିପ ଅଛେ କି ଇଥିର୍ ଫଟୋଗ୍ରାଫ୍ସ କି ଇଥିର୍ କେନ୍ସି ବି ଜିନିଷ ଅଛେ ଯେ ମୁଇଁ ଚାହୁଁଛେ ଯେ ସେ ଜିନିଷକେ ରିଭାଇଭ ହେବାଟା ବହୁତ ଜରୁରୀ ହେ। ସୁନ୍ଦର ଜିନିଷକେ। ହଁ। ବହୁତ ବଢିଆ ଚିନ୍ତାଧାରା ଏଟାକେ କରାଯାଏ। ଇନୁ ଆଉ ଜଣେ ଆମର ଦର୍ଶକ, ଆମର ଜଣେ ଭେଟରାନ କଳାକାର, ମାନେ ସେ ବି ପଶ୍ଚିମ ଓଡ଼ିଶାର ଗର୍ବ ଆନ୍, ଭକ୍ତ ପ୍ରସାଦ ବାବୁ ଲେଖୁଛନ୍ ଯେ ଯାତ୍ରା ପାର୍ଟି ଯେନ୍ତା ପ୍ରଫେସନାଲି ସକ୍ସେସ ହେଇଛେ, ୱେଷ୍ଟର୍ଣ୍ଣ ଓଡ଼ିଶାର ଯାତ୍ରା ନାଟ ପ୍ରଫେସନାଲି କେନ୍ତା କଲେ ସକ୍ସେସ ହେବା? ଇନୁ ଜଗନ୍ନାଥ ଭାଇ, ଆପଣଙ୍କର ମତ କାଣା? ମାନେ ଯେହେତୁ ଆପଣ ପ୍ରଫେସନାଲି ମୋର ମତ ହେ ଯେ ନାଟକ ସବୁଠୁ ମୁଇଁ ସବୁ ପଶ୍ଚିମ ଓଡ଼ିଶାର ସବୁ ଡାଇରେକ୍ଟର, ସବୁ ରାଇଟର, ସବକୁ ମୋର ଗୁଟେ ଅନୁରୋଧ ତ ନାଇଁ ସେ, ଲେକିନ ଆମେ ଅଡିଏନ୍ସ ଯେନ୍ଟା ଚାହେବା ଆମେ ସେଟା ବି ଦେଇ ନି ପାରୁ। ଏ ଯେନ୍ ସୁନ୍ଦର ନାଟକ, ଭଲ୍ ନାଟକ, କମ ସେ କମ ନାଟକ କରବାର ସାଙ୍ଗେ ସାଙ୍ଗେ ସେଥିନ୍ କିଛି ଶିକ୍ଷା ଥାଉ, ପ୍ଲସ ସେଥିନ୍ କିଛି କମର୍ସିଆଲ ଟଚ୍ ଥାଉ, ଯେନ୍ଟା କି ଅଡିଏନ୍ସ ପଇସା ଦେଇକରି ବି ଘିନି କରି ଦେଖୁ। ମୋର ସେଟା ଗୁଟେ ମାନବାର ଅଛେ। ବଏଲେ ଆମେ କେନ୍ସି ବି ଗୁଟେ ଜିନିଷ ଛୁଟିଆଟା ଯଦି ବନାମା, ନାଟକ ବି ବନାମା, ବଏଲେ ସେଟାକେ ଅଡିଏନ୍ସ ତକ୍ କେନ୍ତା କରି ପହୁଞ୍ଚାମା, ସେଟାକେ କମର୍ସିଆଲ ଟଚ୍ କେନ୍ତା କରି ଟିକେ ଦେମା। ଆମେ ଆର୍ଟ ଫର୍ମ ଥାଇ କରି ବି ଆମର କଲଚରକେ ବିନା ଛାଡ଼ି କରି କମର୍ସିଆଲ ଟଚ୍ ଏନ୍ତା ଦେଇ ପାରମା, ଯେନ୍ଟା କି ଅଡିଏନ୍ସ ଯେତେବେଲେ ଦେଖି ଆଇବା, ସେଟାକେ ଫେର୍ ଦୁଇ ନମ୍ବର ଥର ଦେଖି ଆଇବା। ଇଟା ଥାଉ। ଲେକିନ୍ ସବୁଠୁ ବହୁତ ବଡ କଥା, ଆମେ ସବୁ ଆକ୍ଟରକେ କହୁଛେଁ ଯେ ଆମେ ଦିନ ବେଲିଆ ସବୁ କାମ କରୁଛୁଁ ଆଉ ରାତିର୍ ବେଲା ଘଣ୍ଟେ 1.5 ଘଣ୍ଟା ଆମେ ସମୟ ଦଉଛୁଁ। ଲେକିନ୍ ଯାତ୍ରାରେ ସକାଲୁ ବେଲ ବୁଡ଼ା ତକ୍ ଖାଲି ସେଥିନ୍ ଟାଇମ ଦଉଛନ୍ ଆଉ ସେଟା ହିଁ ତାକର ପେଟ ପୁଷୁଛନ୍। ବଏଲେ ଆମର ପ୍ରଫେସନାଲି ଯେନ୍ ଲୋକମାନେ ଇ ନାଟକ କ୍ୟାରିୟର ବନାବାର କେ ଚାହୁଁଛନ୍, ସେମାନେ ସକାଲୁ ବେଲ ବୁଡ଼ା ତକ୍ ତ ରହି ନି ପାରନ୍। ଆଉ ସବକର ମା ବୁଆ ତ ପହଲା ପଢ଼େଇ ଦିନ ପିଟବେ କି ସକାଲୁ ବେଲ ବୁଡ଼ା ତକ୍ ନାଟକ କରୁଛୁ, ତୁଇ ଆମକୁ କାଣା ଦଉଛୁ ବୋଲବେ। ବଏଲେ ସେଥିର୍ ଲାଗି ଦିନ ବେଲା କାମ କରୁଛନ୍, ନାଟକ କରୁଛନ୍ ଆଉ ସେଥିରୁ ଶିଖୁଛନ୍। ବଏଲେ ଆମେ ଇ ନାଟକରୁ ପଇସା କମାବାର ନାଇଁନ, ପଇସା କମାବାର ନାଇଁନ, କିଛି ଶିଖି କରି, ଆମେ ଶିକ୍ଷା ଦେବାର ଗୁଟେ ଟ୍ରେନିଂ ସେଣ୍ଟର ହିସାବେ ଆମର ଇ ନାଟକକେ ଜାନବାର ଦରକାର ହେ। ଯାତ୍ରା ଇଟା ପ୍ରଫେସନାଲି ଯାତ୍ରା ହେ, ଯେନ୍ ମାନେ ଯାତ୍ରା କରୁଛନ୍ ବଏଲେ ବି ଇ ନାଟକର ମାଧ୍ୟମ ଥିନ୍ ସେମାନେ ଯାଇ ପାରବେ, ଲେକିନ୍ ସେମାନଙ୍କର ନାଟକଟା ହଉଛି ବେସ୍ ହେ, ଯେନ୍ଟା ଟ୍ରେନିଂ ହେ, ଗୁଟେ ଆକ୍ଟର ଲାଗି ସେଟା ଟ୍ରେନିଂ ସେଣ୍ଟର ହେ। ବଏଲେ ସେଥିନ୍ ପଏସା କମାବାରଟା ତ ଆପଣ ଭୁଲି ଯାଉନ୍, ନାଟକରେ ପଏସା କମାମି ବୋଲିକରି ଭୁଲି ଯାଉନ୍। ଯେତେବେଲେ ଆପଣ ପ୍ରଫେସନାଲି ଶିଖି ପାରବେ, ଭଲ୍ ଆପଣଙ୍କୁ ଯେତେବେଲେ ନିଜକେ ନିଜେ ଆପଣ କନଫିଡେଣ୍ଟ ହେଇପାରବେ କି ମୁଇଁ ଇହାଦେ ଯାତ୍ରା କି ସିନେମା କି ବଡ ବଡ ପ୍ରଫେସନାଲ ଥିଏଟର ଗ୍ରୁପରେ ଯାଇ ପାରମି, ସେତେବେଲେ ଆପଣ ଯାଇପାରବେ। ଲେକିନ୍ ଆମର ପଶ୍ଚିମ ଓଡ଼ିଶାରେ ଯେନ୍ ନାଟକ ମାନେ ଇହାଦେ ହଉଛେ, ସେଟା ଟ୍ରେନିଂ ସେଣ୍ଟର ଏ। ସେଥିର୍ଲାଗି ମୁଇଁ କହେମି କି ହଁ, ଲେକିନ୍ ଇଟା ବି ଜରୁରୀ ଏ କି ଆମର ନିଜର ନାଟକ, ମତେ ଲାଗୁଛେ ଯେ ଯେନ୍ତା ଆମେ ପରହର ନାଟକ ଆମେ ଦେଖି ଯାଏସୁଁ ଯାତ୍ରା ନାଟକରେ, ଯେ ଇହାଦେ ଯେନ୍ତା କି ଯାତ୍ରା ନାଟକରେ ମୁଇଁ ବଦନାମ ନି କରବାର୍, ଲେକିନ୍ ଇହାଦେ ଫୁହଡ଼ ଟିକେ ହଉଛେ। ଯେତେବେଲେ ଯେନ୍ ଗାନା ମାନେ ରେକର୍ଡ ଡାନ୍ସ ଦଉଛନ୍, କମ୍ କମ୍ କପଡ଼ା ପିନ୍ଧି କରି କି ବହୁତ ଏନ୍ତା ଜିନିଷ ମାନେ ହଉଛେ, ସେଟା ମତେ ଲାଗୁଛେ କି ଧୀରେ ଧୀରେ ଟିଭି ସିନେମାର ଇନଫ୍ଲୁଏନ୍ସ ତାର ଉପରେ କେ ଆସି ଯାଉଛେ। ଟିଭି ସିନେମାର ମିଡିୟମ ଅଲଗା ଏ ଅର୍ ଯାତ୍ରା ନାଟକର ଅଲଗା ମିଡିୟମ ଏ। ସେଥିର୍ ଲାଗି ମୁଇଁ ଚାହୁଁଛେ ଯେ ନାଟକଟା ନାଟକ ହେଇକରି ରହୁ, ସେଟାକେ ଟିଭି ସିନେମାର ଇଥିନ୍ ନି ଚଢଉ। ଆମର ବହୁତ ବଡ ପ୍ରୋବ୍ଲେମ ଏ କି ଆମେ ନାଟକକେ ସିନେମା ବୋଲିକରି ସିନେମା ଷ୍ଟାଇଲରେ କରୁଛୁ ଆଉ ସିନେମାକେ ନାଟକ ଷ୍ଟାଇଲରେ କରୁଛୁ। ବଏଲେ ଇହାଦେ ଯେନ୍ତା ମୁଇଁ ଗୁଟେ ନାଟକଟେ କରୁଥିଲି ଦୁବିଧା, ସେଟା ବହୁତ ଆଗରୁ ଅମୁଲ ପାଲିକର ସାହବ, ସେଟା ପହଲି ଫିଲ୍ମ ହେଇଛେ, ଲେକିନ୍ ପହଲା ବିଜୟ ଦାନଦେଥାଙ୍କର ଲେଖା ଏ, ଯେନ୍ଟା କି ଦୁବିଧା ନାଟକ ପହଲା ଏ, ପଛେ ସିନେମା ବନିଛେ। ଆଜ୍ ତକ୍ ନୂଆ ଜିନିଷ ତ ଆମେ ଏନ୍ତା ଜିନିଷ, ସେଟାକେ କରି ତ ପାରମା, ଲେକିନ୍ ସେଟାକେ କରବାର୍ ଲାଗି ହେଲେ ଆମକୁ ଇମାନଦାରୀ ଦରକାର ଏ। ସବୁ ଆକ୍ଟର ମାନକୁ କି ଡିରେକ୍ଟର ମାନକୁ ଆପଣ କେତେ ଇମାନଦାରୀ ଥିନ୍ ସେ ନାଟକ କରୁଛନ୍, କେତେ ଭଲ୍ କରି କରୁଛନ୍, ଯେତେ ଭଲ୍ କରି କରବେ ସେଟା ସେତେ ବିକ୍ରି ହେବା, ସେତେ ଲୋକ୍ ଦେଖବେ। ବଢିଆ, ବହୁତ ବଢିଆ କଥାଟେ କହେଲେ। ଯଦି ଆମେ ଆମର୍ କାମଟାକେ ଠିକ୍ ସେ ନାଇଁ କର୍ମା ବେଲେ ଲୋକ୍ ଗ୍ରହଣ କେନ୍ ହିସାବେ କରବେ? ସେଟା ଗୁଟେ ଇଏ। ଆର୍ ତାରପରେ ଇନୁ ଜିନିଷ ଗୁଟେ କାଣା ହଉଛେ, ଯେନ୍ ତାର ମାନେ ଗୁଟେ ବେସିକ ଅସୁବିଧା ରହୁଛେ। ଦେଖୁନ୍, ଆମର୍ ନ ନା ମଞ୍ଚଟେ ଅଛେ, ନା ସଠିକ ସରଞ୍ଜାମ ଅଛେ, ନା ଲାଇଟ୍ ଅଛେ, ନା କିଛି ଅଛେ। ଆମେ ମାନେ ଆମର୍ ଦୁଃଖ ଇଟା, ଯଦି ଆପଣ ପଦମପୁରରେ କରୁନ୍ କି ଆମେ ସମ୍ବଲପୁରରେ କରୁନ୍, ଆମେ ନାଟଟେ କରଲେ ନିଜକେ ଟେଣ୍ଟ ଗାଡ଼ବାକେ ପଡ଼ସି, ଚୌକି ସଜାବାକେ ପଡ଼ସି, ପାଉଡର ମାଖିକେ ଲାଗସି, ଅଭିନୟ କରବେ, ତାର ଉତରୁ ନାଟକ ସରିଗଲା, ଫେର୍ ଚୌକି ପତର ନିଜେ କିଲବେ, ପଇସା ଠୁଲାବେ, ଏନ୍ତା ପରିସ୍ଥିତିରେ ନାଟକ କରୁଛୁ। ତ ସେଟା ନିହାତି ଭାବେ ଆଗକେ ଧୀରେ ଧୀରେ ଡେଭଲପ କରବା ବୋଲିକରି ଆଶା କରମା। ଇନୁ ନାଇଁ, ସେଟା ଆଜ୍ଞା, ସେଟା ମୁଇଁ ବି କହୁଛେଁ, ଲେକିନ୍ ପହଲା ଜମାନା ଥିନ୍ ଯେତେବେଲେ ନାଟକ ହଉଥିଲା, ଆମେ ଛୁଆ ଛୁଆ ବେଲେ ଥିଲୁ, ସେତ୍କି ବେଲେ ଖାଲି ଚାରିଟା ଖମା ଗଡ଼ା ହେଇଥିଲା, ଚାନ୍ଦୁଆଟେ ଟନା ହେଇଥିଲା, ଲେକିନ୍ ହଜାର ହଜାର ଦର୍ଶକ ହଉଥିଲେ। କାରଣ ସେମାନେ ଇମାନଦାରୀ ଥିନ୍ କରୁଥିଲେ, କେନ୍ସି ଫୁହଡ଼ ଜିନିଷ ନି ଥାଇ। ଲେକିନ୍ ଇହାଦେ କେନ୍ସି ବି ଏନ୍ତା ନାଟକ କି ଡଣ୍ଡ ହଉ କି କାଣା ବି ହଉ, ଯେନ୍ ଫୋକ୍ ଥିଏଟର ହଉ, ସେତ୍କି ବେଲେ ଇହାଦେ ଫୁହଡ଼ ଜିନିଷ ଇଥିଲାଗି ପଲେଇ ଆଇଲାନ ବେ। ଆମେ ମନେ କରୁ ଆମେ କୀର୍ତ୍ତନ ବି କରୁଛୁଁ ବେଲେ କୀର୍ତ୍ତନରେ ଯେନ୍ ପ୍ରକାର ଆପଣ ମତେ ଇହାଦେ ମତେ ବହୁତ ହି ଖରାପ ଭାବବେ ଯେନ୍ ମାନେ କୀର୍ତ୍ତନ ଦେଖୁଛନ୍ କି ନାଚୁଛନ୍, ଆଉ ଇ କଥା ମୁଇଁ ପୁରା କହେମି, କୀର୍ତ୍ତନର ତାର ଅର୍ଥ କାଣେ, କୀର୍ତ୍ତନର ତାର ମାନେ ତାର ମହତ୍ୱଟା କାଣେ, କୀର୍ତ୍ତନ ଆମେ କାଁଥିର୍ ଲାଗି କରସୁଁ? ଭଗବାନକେ ଆମେ ଡାକସୁଁ ଆମେ କି ହରେ କୃଷ୍ଣ ହରେ ରାମ, ଯେନ୍ ଆମର୍ ପଦଟା ଅଛେ, ସେ ଜିନିଷକେ ଆମେ ଭଗବାନର ନାଁକେ ଉଚ୍ଚାରଣ କରିକରି ଭଗବାନକେ ଆମେ ପ୍ରାର୍ଥନା କରିକରି ଡାକସୁଁ। ଲେକିନ୍ ଇହାଦେ ସବୁ ଯେନ୍ ପ୍ରକାରେ ଡାନ୍ସ ଇଟା ହଉଛେ, ଭଗବାନ ଗୁଟେ ସାଇଡରେ ରହି ଯାଉଛନ୍, ଖାଲି ଡାନ୍ସ ହି ରହୁଛେ। ଝିଅମାନେ ହଉ କି ପୁଅମାନେ ହଉ, ସେଟା ଯେତ୍କି ଫିଲ୍ମି ଡାନ୍ସ, ଯେନ୍ ଗାନା ମାନେ ପ୍ରକାରେ ଯେନ୍ ପ୍ରକାରର ଗାନା ମାନକେ ଉଠଉଛନ୍, ଲୋକ୍ ଅବଭିୟସଲି ପସନ୍ଦ କରବେ। ଲୋକ୍ ପସନ୍ଦ କରବେ ମାନେ କରି ଆମେ ସେଟା ଗୁଟେ, ଆମେ ଏନ୍ତା ଜିନିଷ ନି ଦେଖେଇ ପାରୁ। ଲୋକକୁ ତ ଗାଲି ଗଲୌଜ ବି ଭଲ୍ ଲାଗ୍ସି, ଫୁହଡ଼ ଜିନିଷ ବି ଭଲ୍ ଲାଗ୍ସି। ବଏଲେ ସେ ଜିନିଷକେ ଆମେ ଜୁଟେଇ ଦଉଛୁ। ହେଁ, ବଏଲେ ଯେନ୍ ଲୋକ୍ ମାନେ କୀର୍ତ୍ତନ ବି ଭଗବାନ ଲାଗି ଆମେ ଇଟା କରୁଛୁଁ କି ମହାପ୍ରଭୁ ଭଗବାନ ଲାଗି ଆମେ ଯଦି କରୁଛୁଁ ବଏଲେ ଆମେ ସେଠାନେ ଏନ୍ତା ପ୍ରକାରର କୀର୍ତ୍ତନକେ ମୁଇଁ ମୋର୍ ପ୍ରକାରେ ଇଟା ହଉଛେ, ମତେ ଭଲ୍ ନି ଲାଗବାର୍। ଆଉ ସେ ଜିନିଷ ମାନେ ମୁଇଁ କାଁ ହେଲା କହେମି, କାଁ ହେଲା ଯେ ଲୋକ୍ ଯେନ୍ଟା ପସନ୍ଦ କରବେ ସେଟା ହିଁ କରୁଛନ୍। ଆଉ ଯେନ୍ ପ୍ରକାର ଡାନ୍ସ ଆଉ ଯେନ୍ ପ୍ରକାର ଗାନା ହଉଛେ, ହେଥିର୍ ଲାଗି ଲୋକ୍ ବି ଇହାଦେ ଧୀରେ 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 ଅଲଗେ। ଆପଣ ବହୁତ ସମ୍ବଲପୁରୀ ଗାନା ବାହାରୁଛେ ଆଜ୍ଞା, ବହୁତ ସମ୍ବଲପୁରୀ ଗାନା ବାହାରୁଛେ, ଲେକିନ୍ ଏନ୍ତା କେତେଟା ସମ୍ବଲପୁରୀ ଗାନା ବାହାରୁଛେ କି ସେ ସମ୍ବଲପୁରୀ ଗାନାକେ ଆମେ ଫ୍ୟାମିଲି ଭିତରେ ନି ଶୁନି ପାରୁ। ଆପଣ କହୁନ୍। ଲେକିନ ଆଘ ରଙ୍ଗବତୀ ନୁ ନେଇକରି ବରସିଲା ପାନି ଏତ୍କି ଏତ୍କି ସୁନ୍ଦର ସୁନ୍ଦର ଯେନ୍ ସମ୍ବଲପୁରୀ ଗାନା ମାନେ ବାହାରିଛେ, ସେ ସମ୍ବଲପୁରୀ ଗାନାକେ ଆମେ ସବକର ସାମନାରେ ଆମେ ଗାଇ କରି, ନାଚି କରି ଶୁନି ପାରମା। ସେଟା ଲୋକ କଲା ଜିନିଷ ଏ। ଲେକିନ ଇହାଦେ ଡାଇରେକ୍ଟ 2 ମିନିଟ କରି ଦେଇକରି ହଁ, ଦୁଇଟା ମିନିଂର ଗାନା ଯେନ୍ ବାହାରୁଛେ ଯେ ମତେ ଲାଗୁଛେ ଯେ ଇ ଗାନା ମାନକୁ ଆମେ ଫେର ବଲମା ଯେ ନାଇଁ, ଆମର ସଙ୍ଗୀତକେ ଆମେ ପୁରା ଇଣ୍ଟରନ୍ୟାସନାଲ, ନ୍ୟାସନାଲ ଲେଭେଲ ପେ ନେଇକରି ଯିମା। ପହଲା ସଙ୍ଗୀତ ଗୁଟେ ଏନ୍ତା ଏ ଯେ ସଙ୍ଗୀତର ମାଧ୍ୟମ ତିନି ହିଁ ତମର କଲଚରକେ ହିଁ ଦେଖେଇ ପାରବ, ଅଲଗା କିଛି ନାଇଁ ନ। ସଙ୍ଗୀତର ସାହିତ୍ୟ ଆଉ ଆମର ବହି ସାହିତ୍ୟ, ଇ ଦୁଇଟା ଜିନିଷ ହଉଛେ ଆପଣଙ୍କର କଲଚରକେ ଆପଣ ବିକଶିତ କରିପାରବେ। ନିହାତି ଭାବେ ସଙ୍ଗୀତଟା ଗୁଟେ ଜିନିଷ ଏ ଯେନ୍ଟା ଆପଣଙ୍କର ମନକେ ବାନ୍ଧି ଦେଇ ପାରବା, ଲୋକଙ୍କୁ ନିଜର ନିକେ ଘିଚି ଦେଇ ପାରବା, ସେ ଜିନିଷଟା ରହେସି। ଇନୁ ଆମର ଆର୍ ଗୁଟେ ଦର୍ଶକ ପଚରାଲେ ନ ଆପଣଙ୍କୁ ଯେ ଜଗନ୍ନାଥ ଆଜ୍ଞାଙ୍କର ଇନ୍ସପିରେସନ କିଏ ଆନ୍ ବୋଲିକରି। ବୋଇଲେ ଆପଣ କାର କାର ନୁ ଇନ୍ସପାୟାର ହେଲେ? ପହଲା ତ କହି ସାରିଛନ୍ ଆପଣଙ୍କର ଗୁରୁ କେଶରଞ୍ଜନ ପ୍ରଧାନ, ତାଙ୍କନୁ ଆପଣ ଇନ୍ସପାୟାର ହେଲେ। ତାପରେ ବଲିଉଡ ଯିବାର ଲାଗି ଆପଣ କେନ୍ତି କରି ଚିନ୍ତା କଲେ, କାଣା ସେ ବିଷୟରେ ଆମର ଦର୍ଶକ ମାନଙ୍କୁ ଟିକେ କହିବେ। ବଲିଉଡରେ ଆକ୍ଚୁଆଲି ଛୋଟ ବେଲୁ ହେତ୍କି ମତେ ଆକ୍ଟିଂର ଉପରେ କିଛି ନି ଥାଇ। ମୁଇଁ ତାର ମାନେ ଛୋଟ ବେଲୁ ମୁଇଁ ଭାବେ ଯେ ବିନା ପଢି କରି ବି ସିନେମାକେ କେନ୍ତା ଯାଏସନ୍, ଇ ଜିନିଷ ମାନେ ମୋର କିଛି ଭାବନା ନି ଥାଇ। ଯେତେବେଲେ ମୋର ଗ୍ରାଜୁଏସନ ପରେ କି NSD ପରେ, ମୋର NSD ଆବାର ଆଗରୁ ବି ମୋର ଗୁଟେ ଭାବନା ଥିଲା ଯେ ମୁଇଁ ସିନେମାକେ ଯିମି, ନାଟକ ବି କରମି, ଲେକିନ ସିନେମାକେ ଯିମି। ସିନେମା କିଥିନ୍ ମୁଇଁ ହିରୋ ହେବାର ଏନ୍ତା ଗୁଟେ ସ୍ୱପ୍ନ ଗୁଟେ ଥିଲା। ଆକ୍ଚୁଆଲି ଆମେ ତ ହିରୋ ହେବାର ଏତ୍କିରିଆ ନାଇଁ ନ କି ଆଘର ଜମାନା ଥିନ୍ ଚକୋଲେଟ ହିରୋ, 6 ଫୁଟ, ପୁରା ବହୁତ ବଡି ବାଲା, ଇଏ ସବ୍ ହିରୋ ଥିଲେ। ବୋଇଲେ ଆମକୁ ଗୁଟେ, ଆଉ ହିରୋ ଆମେ କାଏଁ ନାଇଁ ହେଇପାରମୁ, କାଏଁ ଯେ ଆମେ ଆକ୍ଟିଂ କରୁଛୁଁ, ଆକ୍ଟିଂ ଥିନ୍ ଆମେ ହିରୋ ହେଇପାରମୁ। ବୋଇଲେ ସିନେମାରେ ଛୁଟିଆ କ୍ୟାରେକ୍ଟର ହେଲେ ବି କାଫି ହେ। ପଛେ ଆମେ ଭାବଲୁ ଯେ ଆକ୍ଟିଂଟା ହିଁ ତାର ମାନେ ଆପଣଙ୍କୁ ସୁନ୍ଦର ବନାବା, ଆକ୍ଟିଂ ହିଁ ଆପଣଙ୍କୁ ସୁନ୍ଦର ବନାବା। ଆପଣଙ୍କର ଚେହେରା, ଆପଣଙ୍କର ବଡି କିଛି ମାୟନେ ନି ରଖେ, ଆକ୍ଟିଂ ହିଁ ଆପଣଙ୍କୁ ସୁନ୍ଦର ବନେଇଦେବା, କେତେବେଲେ ହିରୋ ବି ବନେଇଦେବା। ବୋଇଲେ ଯେତେବେଲେ ହେନକେ NSD କେ ଆସଲି ବୋଇଲେ NSD ରୁ ମୋର ବହୁତ ସିନିୟର ମାନେ, ଯେନ୍ତା କି ହେଇଗଲେ ଇରଫାନ ଖାନ ସାହବ ହେଇଗଲେ, ଓମ ପୁରୀ ସାହବ, ନାସିରୁଦ୍ଦିନ ଶାହ, ପଙ୍କଜ କପୁର, ଆଶିଷ ବିଦ୍ୟାର୍ଥୀ, ଆଶୁତୋଷ ରାଣା, ରାଜପାଲ ଯାଦବ, ଇଟା ମାନେ ସବୁ ଆମର ସିନିୟର ମାନେ, ବିଜୟ ମହାନ୍ତି, ମନୋଜ ମିଶ୍ରା, ଇମାନେ ସବୁ ଆମର ସିନିୟର ମାନେ। ଇମାନକୁ ଦେଖି ଦେଖି ଇମାନେ କେନ୍ ପ୍ରକାର ଆକ୍ଟିଂ କରୁଥିଲେ, ସବୁଠାରୁ ଯହ ମତେ, ମୋର କ୍ଲୋଜ, ମୋର ପାଖେ ଥିଲେ ବେଲେ ଇରଫାନ ଖାନ ସାହବ, ଲେଟ୍ ଇରଫାନ ଖାନ ସାହବ, ଇହାଦେ ତ ନାଇଁ ନ ସେ, ଲେକିନ ତାକର ସବୁ ଇଣ୍ଟରଭ୍ୟୁ, ତାକର ସବୁ ଫିଲ୍ମ, ତାକର ସବୁ କଥା କେ ମତେ କେନ୍ତା ଗୁଟେ ଇଟା ଲାଗ୍ସି। ଆଉ ଇହାଦେ ମତେ ମୋର ଜୀବନର ପହଲା ଫିଲ୍ମ ମନୋଜ ବାଜପେୟୀ, ତାକର ସାଙ୍ଗେ କରିଥିଲି ମୁଇଁ ପହଲା 2011ରେ ଲଙ୍କା ବୋଲି ଗୁଟେ ଫିଲ୍ମଟେ ହେଇଥିଲା, ସେ ଫିଲ୍ମ ଥି ମୁଇଁ କରିଛେ। ଲେକିନ ମତେ ଲାଗଲା କି ଇ ମୋର ପହଲା ଇନ୍ସପିରେସନ, ତାମାନେ ଇରଫାନ ଖାନ, ମନୋଜ ବାଜପେୟୀ, ନାସିରୁଦ୍ଦିନ ଶାହ, ଅନୁପମ ଖେର, ଓମ ପୁରୀ ସାହବ, ଇଟା ମାନେ ହନ୍। ବହୁତ ବଢ଼ିଆ। ଇହାଚିନି ଯେହେତୁ ସିନେମାର କଥା ପଡ଼ିଛେ, ବଏଲେ ସିନେମା ବାବଦେ ଟିକେ କଥା ଲାଗମା। ମଞ୍ଚର ଅଭିନୟ, ସିନେମାର ଅଭିନୟ, ସିରିଏଲର ଅଭିନୟ ସବୁ ତ ନିହାତି ଭାବେ ଅଲଗା ଅଲଗା। କେନ୍ତା ହିସାବେ ଡିଫରେନ୍ସିଏଟ କରସନ୍ ସେ ସବୁ ଅଭିନୟ ମାନକୁ ଆପଣ? ହଁ, ଦେଖୁନ୍ ଆଜ୍ଞା, ଡ୍ରାମାର ଆକ୍ଟିଂ ଆଉ ସିନେମାର ଆକ୍ଟିଂ ଗୁଟେ, ଆକ୍ଟିଂ ଗୁଟେ, ଲେକିନ ମିଡିୟମ ଅଲଗା ଅଲଗା ହେ। ଆପଣ ଯଦି ପ୍ରୋସିନିୟମ ଥିଏଟରରେ କରୁଛନ୍ ବଏଲେ ଟିକେ ଆପଣଙ୍କୁ ଫଲ୍ସ ଭଏସରେ ଟିକେ ଗଗେଇ କରି କହବାର୍ କେ ପଡବା। ଟିକେ ଯେନ୍ତା କରି ଲାଷ୍ଟ ସବକୁ ଶୁଭା ହେନ୍ତା। ସେଥିନ୍ ରିଅଲିଷ୍ଟିକ ଟିକେ ହେତ୍କି ନାଇଁ ଆସେ। ବଏଲେ ସିନେମାରେ କାଣା ହେସି କି ମାଧ୍ୟମ ଅଲଗା ଅଲଗା ହେ। ସିନେମାରେ ବାର ବାର କଟ୍ ଟୁ କଟ୍ ହେସି ବଏଲେ ସେଟା ରିପିଟ ରିପିଟ ହେଇ ହେଇ ସେଟାକେ ଯେନ୍ଟା ଡିରେକ୍ଟର ଦେଖାବାର୍ କେ ଚାହୁଁଛେ ସେଟା ହିଁ ଦେଖାବା। କେତେ ଜିନିଷ ଥିଏଟରରେ ସମ୍ଭବ ହେ, କେତେ ଜିନିଷ ସିନେମାରେ ସମ୍ଭବ ହେ। ଦୁହେ ଦୁହି ଥିନ୍ ସମ୍ଭବ କେତେ କେତେ ଜିନିଷ ନାଇଁ ସେ। ବଏଲେ ଯେନ୍ ଜିନିଷ ଯଦି ସିନେମାରେ ସମ୍ଭବ ହେ, ସେଟା ଥିଏଟରରେ ସମ୍ଭବ ହେ, ସେଟା ଜରୁରୀ ନାଇଁ ସେ। ବଏଲେ ଆମେ ଯେନ୍ତା ସିନେମାରେ ବର୍ଷା କରୁଛୁ, ଆମର ଥିଏଟରରେ ବର୍ଷା ନି କରିପାରୁ, ଆମେ ଫିଲ୍ କରିପାରମା, ଆକ୍ଟିଂ କେ ଫିଲ୍ କର୍ମା, ବର୍ଷା ନି କରିପାରୁ। ଲେକିନ ଇହାଦର ଯେନ୍ ଥିଏଟର ମାନେ କେତେ କେତେ ପ୍ରଫେସନାଲ ଥିଏଟର ମାନେ ହଉଛେ, ସେଟା ବର୍ଷା କରଉଛନ୍, ଅବଭିୟସଲି ହଉଛେ ବି ଇହାଦେ। କାଁ ହେଲା ଯେ ଇହାଦେ ଟେକ୍ନିକାଲି ଏତ୍କି ଟିକେ ଷ୍ଟ୍ରଙ୍ଗ ହେଲାନ, ବହୁତ ଜିନିଷ ହେଲାନ। ବଏଲେ ସିନେମାର ଆକ୍ଟିଂ ବହୁତ ହି ଇନର ହଉଛେ, ଥିଏଟରରେ ବି ସେ ସମାନ ଆକ୍ଟିଂ ହେ, ଲେକିନ ଥିଏଟରରେ ଟିକେ ଆମକୁ ବଢ଼େଇ କରି ଦେବାର୍ କେ ପଡସି। କାଁ ହେଲା ଯେ ଅଡିଏନ୍ସ ତକ୍ ପହଞ୍ଚିବାରଟା ଆମର ମେନ୍ କାରଣ। ବେଲେ ଆକ୍ଟିଂ ତ ଗୁଟେ। ମାନେ ଯେନ୍ ବେସିକ ଥିଓରିଟା, କମ୍ୟୁନିକେସନ ଥିଓରିଟା ସେ ଜାଗାରେ କାମ କରସି। ଆମର ତ ଇନୁ ଆର୍ ଗୁଟେ କଥା ଆସୁଛେ, ଆଉ ଦର୍ଶକ ଆଉ ଗୁଟେ ଆମର ପ୍ରଶ୍ନଟେ ପଚରାଲେନ ଆପଣଙ୍କୁ ଯେ ଆଗକେ ନୂଆ ନୂଆ କେନ୍ କେନ୍ ମୁଭି ମାନେ ଆସୁଛେ, ସେ ବାବଦରେ ଟିକେ ଆମକୁ କହେବେ। ମୁଇଁ ଏତ୍କି ଖାଲି କହିଦେମି, ଇ ଗୁଟେ ବରଷରେ ମୋର୍ ପାଞ୍ଚଟା ବଡ ବଡ ସିନେମା ଆଉଛେ, ପାଞ୍ଚଟା। ଆଚ୍ଛା। ହଁ, ଇହାଦେ ମୁଇଁ ଆଉ ଗୁଟେ ସବୁଠୁ ବହୁତ ବଡ ଖୁସିର ଖବର ଆଜି ମୋର୍ ଫ୍ୟାନ ମାନକୁ ମୁଇଁ କହୁଛେଁ, ମୁଇଁ ଯେନ୍ ଗୁଟେ ସିନେମାଟେ ଯେନ୍ କରିଥିଲି, ସେମଖର ଯେନ୍ ମୁଭିଟା, Cannes Film Festival, International Film Festival କେ ଯାଇଛେ। ବାହ, ବହୁତ ବଢିଆ, ଅନେକ ଅନେକ ଅଭିନନ୍ଦନ ଆପଣଙ୍କୁ ସେଥିର୍ ଲାଗି। ତାରପରେ ଇନୁ ଆର୍ ଟିକେ ଆସମା, ଆପଣ ଇହାଚିନି କମର୍ସିଆଲ ସିନେମା ମାନକେ କାମ କରୁଛନ୍, ସମସ୍ତେ କହିସନ୍ ଯେ ବଲିଉଡର ଷ୍ଟ୍ରଗଲ ଗୁଟେ ସମଥିଙ୍ଗ ଏଲ୍ସ। ଆପଣଙ୍କର ମତ କାଣା ସେଟା କେ? ନାଇଁ, ନାଇଁ, ଆମେ ନି ଭାବୁ, ଇଟା ଷ୍ଟ୍ରଗଲ ନାଇଁ ସେ। ସିନେ, ଆମେ ଯେନ୍ ଆସିକରି ବମ୍ବେ କେ ଇନ ରହବାଟା ଇଟା ଷ୍ଟ୍ରଗଲ ନାଇଁ ସେ, ଇଟା ଆମର କାମ ଏ। ଆପଣ ଯେତେବେଲ ତକ୍ କାମ ନି ମିଲବା, ସେତେବେଲ ତକ୍ ତମକୁ ଟାଇମ ମିଲବା ଯେ ପଢବାର ଲାଗି, କିଛି କାମ କରବାର ଲାଗି, ନିଜର ବଡି କେ ଟ୍ୟୁନ କରବାର ଲାଗି, ନିଜକେ ନିଜେ ତୈୟାର କରବାର ଲାଗି ତମକୁ ସମୟ ମିଲୁଛେ। ଆଉ ଯେତେବେଲେ ଆପଣଙ୍କୁ ଛୁଆ ଯଦି ଗୁଟେ ମୌକାଟେ ମିଲୁଛେ, ଛୁଆ ଯଦି ଅପରଚ୍ୟୁନିଟିଟେ ମିଲୁଛେ, ବୋଇଲେ ସେଦିନ ତମେ ବୁମ୍ କରି ଦେଖାବାର ଗୁଟେ ଚାନ୍ସଟେ। ସେଥିର୍ ଲାଗି ଆମେ ଜମ୍ପ କରବାର ଆଗନୁ ଦୁଇ ପାହା ପଛକେ ଘୁଟବାରଟା ବହୁତ ଜରୁରୀ ଏ। ହେଥିର୍ ଲାଗି ଇଟା ଷ୍ଟ୍ରଗଲ ନାଇଁ ସେ, ଇଟା ମୋର୍ କାମ ଏ। ମୁଇଁ ଯଦି ପାଠ ପଢିଛେଁ, ମୁଇଁ ଯଦି ଏଥିର୍ ମୋର୍ କ୍ୟାରିୟର ବନାବାର କେ ଚାହୁଁଛେଁ, ବୋଇଲେ ମୁଇଁ ଇଠାନକେ ମୋର୍ ଇମାନଦାରୀ ଥିନ୍, ମୁଇଁ ମୋର୍ କାମ କେ କେତେ ସିଦ୍ଦତ ଥିନ୍ ମୁଇଁ କାମ କରୁଛେଁ, ସେଟା ମୋର୍ ଉପରେ ଡିପେଣ୍ଡ ଏ। ନାହେଲେ ତ ବହୁତ ଜୀବନ ଥିନ୍ ବହୁତ ଆକ୍ଟର ଆଇଛନ୍, ସବେ ପଢି ଲିଖି କରି ଆଇଛନ୍, ଅଧା କେନ୍ ଆଡକେ ଗାୟବ ହେଇଯାଇଛନ୍। କାଁ ହେଲା ଯେ ସେମାନେ ତାକର, ମୁଇଁ ସବକୁ ତ ନି କହବାର୍, କିନ୍ତୁ ସେମାନେ ଇମାନଦାରୀ ଥିନ୍ କାମ କରବାର କେ ନି ଚାହିଁ। ସେମାନେ କେନ୍ ଠାନେ, କେନ୍ ନା କେନ୍ ଟିକେ ତାକର କେନ ଭୁଲଟେ ରହିଯାଇଛେ, କେନ୍ ଜାଗାରେ ରାସ୍ତା ଭଟକି ଯାଇଛନ୍, ସେମାନେ ସେଟା ନିଜେ ହିଁ ଜାନିଛନ୍। ବୋଇଲେ ମୁଇଁ ସେଥିର୍ ଲାଗି ଚାହୁଁଛେ ଯେ ମୋର୍ ନିଜର ଯେନ୍ ମାନେ ମତେ ଦେଖିକରି ଯଦି ଥିଏଟର କେ କି ଆକ୍ଟିଂ କେ କ୍ୟାରିୟର ବନାବାର କେ ଚାହୁଁଛନ୍, ମୋର୍ ଗୁଟେ ସଲାହଟେ ଏ, ଗୁଟେ ବଡ ଭାଇ ତ ନାଇଁ, ତାମାନେ ଗୁଟେ ଯେନ୍ ଆକ୍ଟରଟେ, ମୁଇଁ ସବୁବେଲେ କହେମି ଯେ ଆପଣ ପଢୁନ୍, ପହଲା ପଢା ବହୁତ ଜରୁରୀ ଏ। ବିନା ପଢି କରି କେନ୍ସି ଲୋକ୍, ପହଲା ଆପଣଙ୍କର ଟ୍ରେନିଂ, ଆପଣଙ୍କର ବେସିକଟା ଯେନ୍ଟା ଏ, ସେଟା ବହୁତ ଜରୁରୀ ଏ। ଆପଣ ଅଯଥା ଟାଇମ ୱେଷ୍ଟ ନି କରି କରି, ଅଯଥା ସଙ୍ଗତରେ ନି ରହି କରି, ଭଲ୍ 10,000 ଯଦି ଖରାପ ଲୋକ ମାନଙ୍କର ସାଙ୍ଗର ସଙ୍ଗତ ନୁ ଗୁଟେ ଯଦି ଭଲ୍ ଲୋକ ସାଙ୍ଗେ ସାଙ୍ଗ ହେଲା ବୋଇଲେ ସେଟା ହିଁ ଆପଣଙ୍କର ଲେଖେ ବହୁତ ଭଲ୍। ଠିକ୍ ଅଛେ ଜଗନ୍ନାଥ ବାବୁ, କାର୍ଯ୍ୟକ୍ରମର ତ ଶେଷ ଆଡ଼କେ ଆସି ବସଲାନ। ଗଲା ବେଲେ ଯେନ୍ ଭାଇ ମାନେ ଆକ୍ଟିଂ କେ ନେଇକିରି କ୍ୟାରିୟର କରବାର୍ ଲାଗି ଯେନ୍ଟା କହୁଥିଲେ, ଇହାଚିନି ଟିକେ ପ୍ରାଞ୍ଜଳ ଭାବେ ଯଦି କହିଦେବେ ବୋଇଲେ ସେମାନେ ନିହାତି ଭାବେ ଉପକୃତ ହେବେ ବୋଲିକିରି ଆମେ ଆଶା କରୁଛୁଁ। ତ ଆମର ଯେନ୍ ଭାଇ ମାନେ କ୍ୟାରିୟର କରୁଛନ୍ ତାଙ୍କର ଲାଗି ଦୁଇ ପଦ। ସେମାନଙ୍କର ଲାଗି ମୋର ଗୁଟେ ଛୋଟିଆ ଅନୁରୋଧ ଗୁଟେ, ରାତି ରାତ କିହେ ଏନ୍ତା ଷ୍ଟାର ତ କି ଆକ୍ଟିଂ ଥିନ୍ ଏତ୍କି ବଡ ନାମ ନି କମେ। ମତେ 23 ବରଷ ଲାଗଲା ମୁଇଁ ଇଠାନକେ ପହଞ୍ଚିବାର ତକ୍। 23 ବରଷ ମୋର ଲାଗି, ମୋର ଅଧା ଜୀବନର ପୁରା ଅଧା ଏ, 23 ବରଷ ମତେ ଲାଗିଛେ। ବଏଲେ ଯେନ୍ ଲୋକ୍ ମାନେ ଛୋଟିଆ ଛୋଟିଆ ଭିଡିଓ, ଟିକଟକ୍ ଇଟା ମାନେ ବନେଇ କରି ଯଦି ଆମେ ଇଟାର ମାଧ୍ୟମରେ ଯଦି ଆମେ ଆଗକେ ପହଞ୍ଚିମୁ, ଇଟା ବଏଲେ ମୁଇଁ ସେ ଜିନିଷ କେ ମୁଇଁ ଭୁଲ ବୋଲିକରି ଭାବମି। କାଁ ହେଲା ଯେ ନାଟକ ଆମର ଲୋକ୍ କଲା କେ ପଢବାରଟା, ଲୋକ୍ କଲା କେ ଜାନବାରଟା, ଲୋକ୍ ସଙ୍ଗୀତ, ଲୋକ୍ ନାଟକ କେ କରି କରି ଆସବାରଟା, ଆଉ ନିଜର ଟ୍ରେନିଂ ବହୁତ ମଜବୁତ କରି କରି ଆସବାରଟା, କିଛି ପ୍ରଫେସନାଲ ଗ୍ରୁପ ରେ ନାଟକ କରବାରଟା ବହୁତ ଜରୁରୀ ହେ। କେନ୍ସି ଗୁଟେ ଗୁରୁ ସାଙ୍ଗେ ରହି କରି ନାଟକ କରବାଟା ବହୁତ ଜରୁରୀ ହେ। ଆଉ ସବୁଠୁ ବହୁତ ବଡ କଥା ହେ ଯେ ଆପଣ ନିଜକେ ନିଜେ ପଜିଟିଭ ରଖୁନ୍, ନିଜକେ ନିଜେ ଆପଣ ଅଲଗା ଦିଶା ନି ବଦଲୁନ୍। ଆପଣ ଯେନ୍ ଫୋକସ ଟା ଅଛେ ସେ ଫୋକସ କେ ନି ବଦଲୁନ୍। ଆଉ ପଢବାରଟା ମୁଖ୍ୟ ପହଲା। ଇହାଦେ ଆପଣଙ୍କୁ ଗ୍ରାଜୁଏସନ ପରେ ବି ଆପଣଙ୍କର ଡେଲି ପଢବାରଟା ବହୁତ ଜରୁରୀ ହେ। ଆକ୍ଟିଂ ହଉ କି ଲିଟରେଚର ହଉ, ପଢବାରଟା ବହୁତ ଜରୁରୀ ହେ। ପହଲା ନିଜର ପଢା କେ କମ୍ପ୍ଲିଟ କରୁନ୍, ଫିର ଆପଣ କ୍ୟାରିୟର ଲାଗି ଆପଣ ଭାବବେ। ନିହାତି ଭାବେ। ମତେ ଇଠାନକେ ଯିବାର ଅଛେ ବୋଇଲେ ଆପଣ ପଢୁନ୍, ଯାହା ପାରବେ ପଢୁନ୍। ଆଉ ପଢା ଛାଡି କରି ଖାଲି ନାଟକ କରମି କି ମୁଇଁ ଦିନ ବେଲା ଇଟା କରି କରି ବିନା ପଢି କରି କେନ୍ସି ଇନଷ୍ଟିଚ୍ୟୁଟ ରେ ଇହାଦେ ଦାଖିଲ ହେବାରଟା ବହୁତ ଇମ୍ପସିବଲ ହେ। ଯଦି କାଁ ବହୁତ ବଢିଆ କଥାଟେ କହିଲେ ଆଜ୍ଞା, ଯଦି ପାଠ୍ ନାଇଁ ପଢମା, ନାଇଁ ଚାଷ କର୍ମା ବେଲେ ଫଲ୍ କେଭେ ନାଇଁ ବାହାରି ପାରେ। ହଁ, ଆଉ ମୁଇଁ ହେଥିଲାଗି ମୁଇଁ କହୁଛେ ଯେ ମୁଇଁ ଇହାଦେ ଜୁଲାଇରେ ମୁଇଁ ଘରକେ ଯାଏସି, ଗୁଟେ ମାସ ମୁଇଁ ରହେସି ଆଉ ମୁଇଁ ଖେତି କରସି, ମୁଇଁ ଚାଷ କାମ କରସି। କାଁ ହେଲା ଯେ ମୁଇଁ ଇହାଦେ ବି ମୁଇଁ ଚାଷ କେ ମୁଇଁ ନି ଭୁଲେ, ଆଉ ମୁଇଁ ଜୀବନ ଥିବାର ତକ୍ ମୁଇଁ ନାଟକ କରମି, ଚାଷ କରମି ଆଉ ଫିଲ୍ମରେ ଆକ୍ଟିଂ କରମି। ମୋର ଇଟା ବାକି ଟାଇମ, ମୋର ଯେନ୍ ମତେ ଖାଲି ଟାଇମ ମିଲବା ବେଲେ ମୁଇଁ ଚାଷ ଥି ହିଁ ଧ୍ୟାନ ଦେମି। ମତେ ନିଜେ ନିଜେ ବହୁତ ଭଲ ଲାଗ୍ସି। ମୁଇଁ ଆକ୍ଚୁଆଲି ମୁଇଁ କହବାର୍ କେ ଚାହୁଁଛେ ଯେ ମୋର ନିଜର ୱାଇଫ, ରଶ୍ମି, ଆକ୍ଚୁଆଲି ମୋର ଗୁଟେ ବଡିର ପାର୍ଟ ହେ, ସେ ଯଦି ଆଜ୍ ନି ଥିତା ବେଲେ ମୁଇଁ ହୁଏତ ଏତ୍କି ଦୂରକେ ନି ଆଇଥିତି। ମତେ ଏତ୍କି ସପୋର୍ଟ କରିଛେ, ମୋର ମା ବା ତ ସପୋର୍ଟ କରୁଛନ୍, ମୋର ଗୁରୁ ସପୋର୍ଟ କରୁଛନ୍, ମୋର ଗାଁର ଲୋକ ସପୋର୍ଟ କରୁଛନ୍, ମହୁଲପାଲି ବାସୀ ମତେ ସପୋର୍ଟ କରୁଛେ, ପଦମପୁର ବାସୀ, ପଶ୍ଚିମ ଓଡ଼ିଶା, ପୁରା ଓଡ଼ିଶାର ଲୋକ ସପୋର୍ଟ କରୁଛନ୍। ଲେକିନ ସବୁଠୁ ଜହ ସପୋର୍ଟ କରୁଛେ ମୋର ୱାଇଫ, ଯେନ୍ଟା କି ମୋର ଏନର୍ଜିର ସ୍ରୋତ ହେ। ଯେତେବେଲେ ମତେ କେନ୍ସି ରୋଲରେ କାଟି ହେବା କି ନି ହେବା କି କାଣା ହେବା ବେଲେ, ମୁଇଁ ଯେତେବେଲେ ଦୁଖୀ ବି ହେମି ବେଲେ ମତେ ପହେଲା କହେବା, କିଛି କଥା ନାଇଁ, ଆଗକେ ଠିକ୍ ହେଇଯିବା। ମୁଇଁ ଘରର କଥା ସବୁ ମୁଇଁ ବୁଝମି, ତମେ ତମର ନିଜର କାମ କର, ମୁଇଁ ଅଛେଁ ତମର ଲାଗି, ତମର ସାଙ୍ଗେ ମୁଇଁ ଅଛେଁ। ମୁଇଁ ହେତ୍କି ଥିନ୍ ମୋର ଏଟା ଏନର୍ଜି ମୁଇଁ ବୁଷ୍ଟ ଅପ୍ ହେଇଯାଏସି। ବେଲେ ସେଥିର୍ ଲାଗି ମୁଇଁ ତାହାକେ ସୋସିଆଲ ମିଡିଆ ଥିନ୍ ବହୁତ ବହୁତ thank you. Actually, I love you, Rashmi. ନିହାତି ଭାବେ, ମାନେ ଇନୁ ଆମେ ଇ କାର୍ଯ୍ୟକ୍ରମ ମାଧ୍ୟମରେ ଆମର ବହୁକେ ଜୁହାର ଟେ ବି କହେମା। ଆଉ ଯେନ୍ ଗୁଟେ କହେସନ୍ ନାକେ, ଗୁଟେ ସକ୍ସେସଫୁଲ ଲୋକର ପଛେ ଗୁଟେ ଲେଡିର ହାତ ଥିସି, ସେଟା ନିହାତି ଭାବେ ଆପଣଙ୍କର ପଛେ ଆମର ବହୁର ହାତ ଅଛେ। ଆର୍ ମା ସମଲେନ ଗୁହାରି କରମୁ ଯେ ଆପଣଙ୍କର ଦୁହି ଲୋକର ଦାମ୍ପତ୍ୟ ଜୀବନ ଏନ୍ତା ଖୁସି ଖୁସିରେ ଚାଲିଥାଉ। ଆର୍ ତାର ସାଙ୍ଗେ ଇନ କାର୍ଯ୍ୟକ୍ରମ ଶେଷ କର୍ମା। ଆର୍ ଆମର ଦର୍ଶକ ମାନଙ୍କୁ କହି ରଖମା ଯେ ଆପଣଙ୍କର ଯେନ୍ ପାଞ୍ଚଟା ସିନେମା ଆସୁଛେ, ରିଲିଜ ହେଇ ସାରିଲା ଉତରୁ ଫେର୍ ଘାଏ ଆଏମା, ସେ ସିନେମାର ବାବଦ ଥି କଥା ହେମା। ହଁ, ହଁ। ଠିକ ଅଛେ ଜଗନ୍ନାଥ ଭାଇ, ଆମର ସାଙ୍ଗେ ଆଇଲେ, ଆମର ସାଙ୍ଗେ ଦୁଇ ପଦ କଥା ଲାଗଲେ, ସେଥିର୍ ଲାଗି ଆପଣଙ୍କୁ ବହୁତ ବହୁତ ଧନ୍ୟବାଦ। ମାନସ ମନ୍ତ୍ର ପରିବାର ତରଫରୁ ଆପଣଙ୍କୁ ଆମେ ଫେର୍ ଘାଏ ସ୍ୱାଗତ କରୁଛୁଁ, ଜୁହାର କରୁଛୁଁ। ଆଉ ମା ସମଲେଇ ନ ଆମେ ଗୁହାରି କରୁଛୁଁ ଯେ ଆପଣଙ୍କର ଅଭିନୟ କ୍ୟାରିୟରଟା ଆହୁରି ଆଗକେ ବଢୁ, ଆଉ ଆମେ ଆପଣଙ୍କୁ ମାନେ ବଲିଉଡ ନାଇଁ, ହଲିଉଡରେ ଦେଖୁଁ। Thank you, thank you, Manas the, thank you. ବହୁତ ବହୁତ ଧନ୍ୟବାଦ ଆଜ୍ଞା। ନମସ୍କାର। ନମସ୍କାର। ଇଟା ଥିଲେ ଆମର୍ ଅଞ୍ଚଳର ଗର୍ବ, ଆମର୍ ଗୌରବ, ଆମର୍ ନିଜର ଭାଇ ଜଗନ୍ନାଥ ସେଠ, ଯେ କି ଆମର୍ ପଶ୍ଚିମ ଓଡ଼ିଶା, ଆମର୍ କଲଚର, ଆମର୍ ଟ୍ରେଡିସନକେ ଆଗକେ ବଢ଼ାବାର ଚେଷ୍ଟା କରୁଛନ୍, ଆମର୍ ଅଭିନୟକେ ବିଶ୍ୱ ଦରବାରରେ ଦେଖାବାର ଗୁଟେ ପ୍ରଚେଷ୍ଟା କରୁଛନ୍। ବଲିଉଡରେ ନିହାତି ଭାବେ ତାଙ୍କର ତ ଗୁଟେ ଅଲଗା ଚିହ୍ନା ସେ କରି ସାରିଛନ୍। ମା ସମଲେଇନ ଗୁହାରି କର୍ମା, ଆଗକେ ଆହୁରି ବଢୁନ୍। ଆର୍ ତାର ସାଙ୍ଗେ ସାଙ୍ଗେ ଆମର୍ ଦର୍ଶକ ମାନଙ୍କୁ ବହୁତ ବହୁତ ଧନ୍ୟବାଦ, ଏତ୍କି ସମୟ ଧରିକରି ଆମକୁ ଦେଖଲେ। ଏନ୍ତା ଆର ରଏବାର ଫେର୍ ଗୁଟେ ଆମର୍ ଅଞ୍ଚଳର କଳାକାରର ମନର କଥା ଦେଖମା, କାର୍ଯ୍ୟକ୍ରମ ମନର କଥା। ଯେନ୍ ମାନେ ଆମର୍ ଚ୍ୟାନେଲକେ ଲାଇକ୍, ସବସ୍କ୍ରାଇବ ନୁହେଁ କରନ୍, ସବସ୍କ୍ରାଇବ କରୁନ୍, ବେଲ୍ ଆଇକନ୍ ଦବନ୍, ଏନ୍ତା କାର୍ଯ୍ୟକ୍ରମ ଦେଖବାର୍ ଲାଗି। ଆଜିର ମନର କଥାକେ ଇନ ରଖୁଛୁ। ଜୁହାର।